ଜୁହାର, ଜୟ ଶ୍ରୀରାମ, ଜୟ ମା ସମଲେଇ। Welcome to the new episode of The Event Talk. ତ ଆଉ ଗୁଟେ ଆମର୍ ଫ୍ରେଶ୍ ନୂଆ ଏପିସୋଡ୍‌କେ ଆପଣଙ୍କର ସ୍ୱାଗତ ଅଛେ, ଯେନ୍ଥିରେ କି ଆମର୍ ବରମୁଣ୍ଡାର ଯେନ୍ ଆମର୍ ଧନୁଯାତ୍ରା ମହୋତ୍ସବ ଅଛେ। ତ ଆଜି ଆମର୍ ଇ ମହୋତ୍ସବରେ ଯେନ୍ଟା କି ଆମର୍ ବାରିକ୍ ସାଉଣ୍ଡ ସିଷ୍ଟମ୍, ଇନେ ତାକର୍ ସାଉଣ୍ଡ ସିଷ୍ଟମ୍ ଇନଷ୍ଟଲ୍ କରିଛନ୍। ତ ଦାଦା ଇ ଲାଇନ୍‌ରେ ବହୁତ ପୁରୁଣା ହେ, ବହୁତ ଦିନ ତାମାନେ ଇ ଲାଇନ୍‌ରେ କାମ କରି ଆସୁଛନ୍। ତ ଆଜକା ଆମେ ଦାଦାକେ ଆମର୍ ଏପିସୋଡ୍‌ର, ନୂଆ ଏପିସୋଡ୍‌ର ଗେଷ୍ଟ ଭାବେ ପେଇଛୁଁ। ତ ଦାଦା ନିକେ ଚାଲ କଥାବାର୍ତ୍ତା ହେମା, ତାକର୍ ଇ ଜର୍ଣ୍ଣି କେନ୍ତି ଥିଲା, କେନ୍ତି କାଣା ଥିଲେ, ଆଉ କେନ୍ତି ଇ ସାଉଣ୍ଡ ଲାଇନ୍‌ରେ ଆଜ୍ ଗୁଟେ ବହୁତ ବଡ଼ ମୁକାମରେ ଅଛନ୍, ଆଉ ସବୁ ଡିଟେଲ୍ସ ଜାନମା। ଚ୍ୟାନେଲ୍ ଥି ନୂଆ ଅଛ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର ଆଉ ଭିଡ଼ିଓକେ ଲାଷ୍ଟ ଦେଖ। ହାୟ ହାୟ ରେ ସୁନ୍ଦରୀ ଲୈଲା, ତତେ ଦେଖି ମନ ଚହଲି ଗଲା, ରସମଲେଇ ରଙ୍ଗ ଭରି। ତ ଆଜକା ଆମର୍ ଯେନ୍ଟା କି ଆମର୍ ଆଉ ଗୁଟେ ନୂଆ ଏପିସୋଡ୍‌ରେ ଆଜକା ଆମର୍ ପାଖେ ଅଛନ୍ ଆମର୍ ବାରିକ୍ ଦାଦା, ଯେନ୍ କି ବହୁତ ପୁରୁଣା ଓଲ୍ଡରୁ ଆମର୍ ଇ ବିଜନେସ୍‌ରେ ଅଛନ୍, ବହୁତ ପୁରୁଣା ହେ। ତ ଆଜି ଆମେ ତାକେ ଆମର୍ ଇ ନୂଆ ଏପିସୋଡ୍‌ରେ ପେଇଛୁଁ। ତ ଚାଲ ଦାଦା ସାଙ୍ଗେ କଥାବାର୍ତ୍ତା ହେମା, ତାକର୍ ଇ ଜର୍ଣ୍ଣି କେନ୍ତି କାଣା ଥିଲା, ଆଉ କେନ୍ତା ଆଜକା ଗୁଟେ ଏତ୍କି ବହୁତ ବଡ଼ ମୁକାମରେ ଅଛନ୍, ଆଉ ଆମର୍ ଇ ସାଉଣ୍ଡ ଇଣ୍ଡଷ୍ଟ୍ରିରେ ବହୁତଟି କାମ କରି କରି ଆସୁଛନ୍। ତ ଚାଲ ବୁଝମା। ନମସ୍କାର ଦାଦା, ଆମର୍ ଚ୍ୟାନେଲ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ ଅଛେ। ଆପଣଙ୍କର ନାଁ ଆଉ ପରିଚୟ ଟିକେ ଦେବେ। ମୋର୍ ନାଁ ମନୋରଞ୍ଜନ ବାରିକ। ମୁଇଁ ଘସିଆନରୁ ଆମର୍ ଲାଇଟ୍ ସାଉଣ୍ଡ ଆସିଛେ। ଇଦାନକେ ପ୍ରାୟ ହେଇଯିବାନ, 15 ବରଷ ଖଣ୍ଡେ ହେଇଯିବାନ। ଆଗରୁ ତ କମ୍ କମ୍ ହିସାବେ ହଉଥିଲା ଏଇ ଜାଗାରେ ବି। ହଁ। ଏବେ ଇହାଁ ଲୋକ ସଂଖ୍ୟା ବି ବଢ଼ଲେନ, ଆଉ ଅନ୍ୟ ବି ଇ ଜାଗାର ଯେତେ ସାଉଣ୍ଡ ସିଷ୍ଟମ୍ ବି ଅଧିକା ଲାଗୁଛେ, ଲାଇଟ୍ ସିଷ୍ଟମ୍ ବି ଅଧିକା ଲାଗୁଛେ ଏବେ। ଆଗ ତ କମ୍ କମ୍‌ରେ ହେଇଯାଉଥିଲା। ଆରୁ ଏବେ ଧୀରେ ଧୀରେ କରି ଉନ୍ନତି ହେତିଲ୍ ଯାଉଛେ। ତାମାନେ ଯାତ୍ରା ବି ବଢ଼ୁଛେ, ଆଉ ଏ ଧନୁଯାତ୍ରାର ମାହୋଲ ବି, ପରିବେଶ ବି ସବୁ କିଛିଟା ନୂଆ ହେତିଲ୍ ଯାଉଛେ। ତ ଦାଦା, ଇ ବିଜନେସ୍‌କେ ଆପଣକେ ଲଗଭଗ ଆମର ଇ ସାଉଣ୍ଡ ବିଜନେସ୍‌ରେ କେତେ ବରଷ ହେଲାନ? ଇ ଜାଗାକେ ଆନବାରଟା ଆମର ପାଖାପାଖି 15 ବରଷ ଖଣ୍ଡେ ହେଇଯିବାନ। ହଁ। 15 ବରଷ। ଧୀରେ ଧୀରେ କରି ଭଲ୍ ହେତିଲ୍ ଯାଉଛେ, ଇମ୍ପ୍ରୁଭ୍ ବି ହେତିଲ୍ ଯାଉଛେ। ହଁ। ଆଉ ବିଜନେସ୍ ତାମାନେ ଷ୍ଟାର୍ଟ କରବାଟା? ଆମର୍ ବିଜନେସ୍ ଚାହେ ପାଖାପାଖି 35 ବରଷ ଖଣ୍ଡେ ହେଇଯିବାନ। ହଁ। ତ ସେ ଭିତରୁ ଆମେ 15 ବରଷ ଖଣ୍ଡେ ଇଥାନକେ ବି ଧନୁଯାତ୍ରାକେ, ଆମର ବଙ୍ଗୋମୁଣ୍ଡା ଧନୁଯାତ୍ରାକେ 15 ବରଷ ଖଣ୍ଡେ ଦେଲୁନ ଆମେ। ତ ଆର୍ ଇ ସାଉଣ୍ଡ ବିଜନେସ୍ ଛାଡ଼ି ଆର୍ କେନ୍ କେନ୍ କାମ ଆପଣ କରସନ୍ ଇହାଦେ? ସାଉଣ୍ଡ ବିଜନେସ୍ ଛାଡ଼ି କରି ଅନ୍ୟ କାମ ବି ଅଛେ, ଯେନ୍ଟା କି ଘରେ ବାପାରେ ତ ଇଟା ଅଛନ୍, ଏମ୍ପ୍ଲୟ ଅଛନ୍, ବାକି ରହେଲା ଘରେ ଚାଷ୍ ବି ହଉଛେ ଆଉ ସାଉଣ୍ଡ ବି। ତ ଦାଦା, ବୋଲେ ଆମର୍ ଇ ସାଉଣ୍ଡ ବିଜନେସ୍‌କେ ବୋଲେ ବହୁତ ଲୋକ୍ ତାମାନେ କାର୍ ମାଇଣ୍ଡ ଆଏସି ତ କେ ତାମାନେ ସାଉଣ୍ଡ ବିଜନେସ୍‌କେ ବୋଲେ କାହା ନଜରିଆ କେନ୍ତି, ତ କେନ୍ ଭଲ୍ ବିଜନେସ୍ ବସି, ତ କେ ଏଥି ବହୁତ କିଛି କିଛି ତାମାନେ ରିସ୍କ ଅଛେ ବସି, ତ କେନ୍ତା ଆପଣଙ୍କର ମାଇଣ୍ଡ ହେଲା କି ଇ ବିଜନେସ୍‌କେ ତାମାନେ ଚୁଜ୍ କରମି ଆର୍ ଇ ବିଜନେସ୍ କରମି ବୋଲିକିନା? ହେନ୍ତା କିଛି ନାଇଁ ସେ। ସାଉଣ୍ଡ ବିଜନେସ୍‌ଟା ଖାଲି କିଣି ଆନଲେ, ସାଉଣ୍ଡ ଚଲାବାରଟା ମୁଖ୍ୟ ହେ। ସାଉଣ୍ଡ ତ ହେନ୍ତା ବହୁତ ଲୋକ୍ କିଣୁଛନ୍। ବାକି ସାଉଣ୍ଡ ଯେନ୍ଟା ଇଥାନେ ଆମର୍ ବଙ୍ଗୋମୁଣ୍ଡାରେ ବି ଅଛେ, ପାଖେ ପାଖେ କଣ୍ଡାଇରେ ବି ଅଛେ, ଆମେ ଘସିଆନରୁ ଆସିଛୁଁ। ହଁ। ହେଇଯିବାନ ଏଠାରୁ ତଥାପି 70-75 କିଲୋମିଟର ଖଣ୍ଡେ ହେଇଯିବାନ। ତ ସେଥିନର୍ କିଛିଟା ସର୍ଭିସ ଠିକ୍ ଦେବାର୍ ଲାଗି ତାମାନେ ଏଇ ସାଉଣ୍ଡ ସିଷ୍ଟମଟା, ଆର୍ ଯାର୍ ସର୍ଭିସ ଠିକ୍ ନି ଥିବା, ସେ ଆଗକେ କେତେବେଲେ ବି ଆସି ନି ପାରେ। ଆଉ ମୁଖ୍ୟ ଜିନିଷ୍ ସର୍ଭିସ, ତାମାନେ ସାଉଣ୍ଡ ସିଷ୍ଟମ ବିଜନେସଟା, ତାମାନେ କିଏ ଚାହୁଁଛେ ପଇସା ବହୁତ ହେଇଯିବା, କିଏ ଡିଜେ କଲେ କି ସାଉଣ୍ଡ କଲେ ବହୁତ ପଇସା, ବାକି ହେନ୍ତା ନାଇଁ ସେ। ହେନ୍ତା ତାମାନେ ନିଜର ରିଲେସନ୍, ଯେତ୍କିରିଆ ସକ୍ସେସ୍ ଦେବାର କଥା ସେତ୍କିରିଆ ସକ୍ସେସ୍ ଦେଲେନି ଆଗକେ ତାମାନେ ବଢ଼ି ପାରବେ। ଆଗକେ ବଢ଼ି ପାରମା ସେଟା। ତ ଦା, ଇ ଆପଣଙ୍କର ଇ ବିଜନେସ୍ ଷ୍ଟାର୍ଟିଂ କେନ୍ ଇୟର୍‌ରୁ ଷ୍ଟାର୍ଟିଂ କରିଥିଲେ? ମୁଇଁ ତ ନି ଜାନି, ଆଗ କମ୍ କମ୍ କରି କରୁଥିଲେ, ଛୋଟ୍ ହିସାବେ। ହଁ। ବାପା ଘରେ ଯେନ୍ କରୁଥିଲେ, ହଁ। ତାରପରେ ଆମେ ଇହାନିକା ପୁଅମାନେ ଯେନ୍ ହେଲୁ, ହଁ, ତାରପରେ ଆପଣ କେନ୍ ଇୟର୍‌ରୁ ତାମାନେ ହ୍ୟାଣ୍ଡେଲ୍ କରୁଛନ୍ ଇ ବିଜନେସ୍‌କେ? ମୁଇଁ ପାଖାପାଖି ମାଟ୍ରିକ୍ ପରେ ମୁଇଁ 2007ରୁ, 2007ରୁ ମୁଇଁ ଇ ଲାଇନ୍‌କେ ଆଇଲି ଛୋଟ୍‌ରୁ। ହଁ। ଇହାନିକା 2025। 25 ହେଇଗଲା। ପାଖାପାଖି 20ରୁ 25 ବରଷ ହେଲା ମୁଇଁ ସାଉଣ୍ଡରେ ଅଛେଁ। 20 ବରଷ ଖଣ୍ଡେ ହେଇଗଲା। ତ ଦା, ଯେତେବେଲେ ଆପଣ 2007ରେ ଯେତେବେଲେ ଆପଣ ବୋଲେ ଇ ବିଜନେସ୍ ହ୍ୟାଣ୍ଡେଲ୍ କଲେ, ତ ସେଇ ଟାଇମ୍‌ରେ ଆପଣଙ୍କର ପାଖେ କେତେ କାଣା ସାଉଣ୍ଡ ସିଷ୍ଟମ୍ ଥିଲା? ହେତେବେଲେ ଇ ସାଉଣ୍ଡ ସିଷ୍ଟମ୍ ନାଇଁ, ଚେଞ୍ଜ ହେଇଗଲାନ ସବୁ। ହଁ, ହଁ, ସେ ଟାଇମ୍‌ର। ସେ ଟାଇମ୍‌ର ଥିଲା, ସେ ଟାଇମ୍‌ରେ ଆଗରୁ ମାଇକ୍ ଫାଇକ୍ ଦଉଥିଲେ, ଆଉ ଆଗ ବନାଲା ସାମାନ ମାନେ ପ୍ରାୟ ୟୁଜ୍ ହଉଥିଲା। ଏବେ ତ ସବୁ କମ୍ପାନୀ ଜିନିଷ୍ ମାନେ, ଆହୁଜା ରହେଲା, JBL ରହେଲା, ସେନ୍ତା ଏବେ କମ୍ପାନୀ ଜିନିଷ୍ ଉପରେ ପ୍ରାୟ ହଉଛେ। ଆଗ କାଣା ହଉଥିଲା, ବନଉଥିଲେ ନ ଖାଲି, ଆଉ ସେଇ ଜିନିଷ୍ କେ କରୁଥିଲେ ଯେ ସେଟା ବି ବାପା ମାନଙ୍କର କହେବାର୍ ହିସାବେ ସେ ବିଜନେସ୍ ବି ବହୁତ ଆଗକେ, ସେଥିନ୍ ବେଶୀ ଲାଭ, ବେଶୀ ତାମାନେ ନାଁ କମେଇ ହଉଥିଲା ବୋଲି କହୁଥିଲେ। ବାକି ଏବେ କାଣା କି ସବୁଆଡ଼େ ମିଲିଗଲାନ, ଆଉ ସବେ ଯିଏ ଚାହିଁଲେ ସେ ଘିନି ଆନୁଛନ୍, ଆର୍ ବନେଇ ଦଉଛନ୍, ଆର୍ କରୁଛନ୍ ବି, ଆର୍ ସକ୍ସେସ୍ ବି ହଉଛନ୍। ଇହା କାଣା କି କମ୍ପାନୀ ଜିନିଷ୍ରେ ପ୍ରାୟ ବ୍ରାଣ୍ଡ ଉପରେ ରହୁଛେ ସବୁବେଲେ। ଆଉ ସେଟା ନି ହେଲେ ଇହା ନି ଚଲିପାରେ। ନିଜେ ନିଜର୍ ହିସାବେ କେନ୍ ଜିନିଷ୍ଟେ କରବେ ବୋଲେ ନି କରିପାରନି। ମାନେ ଖାଲି ଯେନ୍ଟା କମ୍ପାନୀରେ ତିଆରି ସେ ଜିନିଷ୍ କରିପାରେ। ଆମର୍ ପାଖରେ ଅଛେ, ତାମାନେ ନିଜର୍ କନସୋଲ୍ ମାନେ ଅଛେ, ଯେନ୍ଟା କି light operating system, sound system. Sound system ତ ପ୍ରାୟ ବ୍ରାଣ୍ଡେଡ୍ ରହୁଛେ, ଆଉ ବାକି ଅପରେଟିଂ ଲାଇଟ୍ ସିଷ୍ଟମ୍ର ଇହା ଚେଞ୍ଜ କରି ଦିଆହେଇଛେ, ନିଜର୍ କନସୋଲ୍ରେ ସେଟା ଚାଲିଛେ କେତେଟା କାମ୍। ତ ଇଛନ୍ତା ବୋଲେ ଦେଖବେ ଯେନ୍ଟା କି ଲୋକ୍ ତାମାନେ ଅଧା ଲୋକ୍ ବ୍ରାଣ୍ଡ କେ ଚୁଜ୍ କରୁଛନ୍, ଅଧା ଲୋକ୍ ତାମାନେ ନିଜେ ତାମାନେ ମ୍ୟାନୁଫ୍ୟାକ୍ଚର କରୁଛନ୍, ତ ଇ ଭିତରେ ଡିଫରେନ୍ସ କାଣା ହେ? ମ୍ୟାନୁଫ୍ୟାକ୍ଚର ଆଉ ବ୍ରାଣ୍ଡ ଉପରେ ବହୁତ ଫରକ୍ ଅଛେ। ନିଜର ମ୍ୟାନୁଫ୍ୟାକ୍ଚରରେ କାଣା କମ୍ ଖର୍ଚ୍ଚାରେ କମ୍ ଇନଭେଷ୍ଟ କରି କରି ବି ଅଧିକା ଜିନିଷ୍ ଦେଖେଇ ଦିଆ ହଉଛେ। ବାକି ବ୍ରାଣ୍ଡେଡ୍ ଜିନିଷ୍ରେ କାଣା କି ସେହି ଜିନିଷ୍ ଲଗେଇଥିଲେ ବି ବ୍ରାଣ୍ଡ ଉପରେ ଗଲେ ସେଟା, ଇଟା ନିଜର ବନାଲେ ଦୁଇଟା ହେଇପାରବା, ବାକି ବ୍ରାଣ୍ଡଟା ଆନେ ବେଲେ ଗୁଟେ ହେବା ସେହି ଜିନିଷ୍ ଉପରେ। ଆର୍ ଯେତ୍କି ବ୍ରାଣ୍ଡରେ ଯେତେ କ୍ୱାଲିଟି ଦେବା, ନିଜର ବନାଲାରେ ଯେତେ ଚେଷ୍ଟା କଲେ ବି ହେତ୍କି ନି ଆସେ। ତ ଦେଖୁନ୍, କେତେଟା ବୋଲେ ଇଛନ୍ ଇନିସିଆଲି ତ ବୋଲେ ବହୁତ ଜାଗା ଆମର ବିଜନେସ୍ ତାମାନେ ଇଟା ହେଇଗଲା ନା। ବହୁତ ଲୋକ୍ ସେ ମ୍ୟାନୁଫ୍ୟାକ୍ଚର କଲା ତାମାନେ କମ୍ ବଜେଟ୍ରେ ବି ଆନି ପକଉଛନ୍, ସେମାନେ ସେଥିରେ ଷ୍ଟାର୍ଟ କରିଦଉଛନ୍। ତ ସେଟା ତାମାନେ ଇଛନ୍ ଲାଇଭ୍ ସାଉଣ୍ଡ ଯଦି କିଏ କରୁଛେ, ଡିଜେରେ ତ ଗୁଟେ ପ୍ରକାର ଚଲିଯିବା, ତ ସେଥି ସକ୍ସେସ୍ ହେଇପାରବା କେଁ ସେ? ହଁ, ଯଦି ଅପରେଟର ଯଦି ଭଲ୍ ଥିବା, ତ ଭଲ୍ ଥିବା ବୋଲେ ତାର୍ ମାଇଣ୍ଡ ଠିକ୍ ରଖୁଥିବାର କଥା। ସେ କେତ୍କିରିଆ ଲେଭେଲରେ ଲୋକକେ ଦବେଇ କରି ସ୍ମୁଥ୍ ସାଉଣ୍ଡ ରଖବା କି ଅଧିକା ସାଉଣ୍ଡ ଦେବା, ସେ ଉପରେ ନିର୍ଭର କରୁଛେ। ଯଦି ଅପରେଟର ଯଦି, ମୁଖ୍ୟ ଜିନିଷ୍ ଅପରେଟର, ଅପରେଟର ଯଦି ଠିକ୍ ଅଛେ, ଠିକ୍ କରୁଛନ୍ ସେ ଅପରେଟିଂ ବା, ବୋଲେ ସବୁ ଭଲ୍ ରହେବା। ତାମାନେ ହେ ବ୍ରାଣ୍ଡେଡ୍ ଜିନିଷ୍ରେ ବି ଭଲ୍ ରହେବା ଆଉ ନିଜର ମ୍ୟାନୁଫ୍ୟାକ୍ଚରରେ ବି ଭଲ୍ ରହେବା। ଆଉ ମ୍ୟାନୁଫ୍ୟାକ୍ଚରରେ ବି ବହୁତ ଆଗକେ ଯାଇ ପାରବା, ଯଦି କମ୍ ଖର୍ଚ୍ଚାରେ ବି, କମ୍ ଇନଭେଷ୍ଟ କରି କରି ବି, ତାମାନେ ନିଜର ମ୍ୟାନୁଫ୍ୟାକ୍ଚର କରବା ବୋଲେ ବହୁତ ଆଗକେ ଯାଇ ପାରବା, ଯଦି ଅପରେଟିଂ ଭଲ୍ ରହେବା ବୋଲେ, ସର୍ଭିସ ଠିକ୍ ଦଉଥିବାର କଥା। ତ ଏଛନ୍ ଆପଣ ଯଦି ଆପଣ ଲାଇଭ୍ ସାଉଣ୍ଡ କାମ ମାନେ କରସନ୍, ତ ଅପରେଟିଂ ଆପଣ ନିଜେ କରସନ୍ କି ଆପଣର ପିଲାମାନେ ବି ଅଛନ୍? ଆମର୍ ପିଲାମାନେ ବି ଅଛନ୍, ଲାଇଟ୍ରେ ଅନ୍ୟ ଭାଇମାନେ ଅଛନ୍, କାକାମାନେ ଅଛନ୍, ଲାଇଟ୍ ସାଉଣ୍ଡରେ ବି ଭାଇମାନେ ଅଛନ୍, ବାକି ମୁଖ୍ୟ ହିସାବେ ମୁଇଁ ଇହା ଦେଖୁଛେ। ଆଉ ଦା ଗୁଟେ ଦିନ ଆପଣ ଗୁଟେ ପ୍ରୋଗ୍ରାମ କରସନ୍ ନା ଦୁଇ ତିନିଟା ବି ପ୍ରୋଗ୍ରାମ? ନାଇଁ, ଏବେ ଚାଲିଛେ, ଯୁଡ଼େ ପ୍ରୋଗ୍ରାମ ଚାଲିଛେ। ଆମର୍ ଇଟା ବଗମୁଣ୍ଡାରେ ଚାଲିଛେ ଧନୁଯାତ୍ରା ମହୋତ୍ସବ, ଆର୍ ଯୁଗିମୁଣ୍ଡାରେ ଚାଲିଛେ। ଯୁଗିମୁଣ୍ଡାରେ। ଯୁଗିମୁଣ୍ଡାରେ ଚାଲିଛେ। ତ ତାମାନେ ଏଛନ୍ ଏଟ୍ ଏ ଟାଇମ୍ ଆପଣ ଦୁଇଟା ପ୍ରୋଗ୍ରାମ କରିପାରବେ? ଯୁଡ଼େ ପ୍ରୋଗ୍ରାମ ଏବେ ଚାଲିଛେ। ବାକି ପ୍ରୋଗ୍ରାମଟା ଅଧିକା ହେଇପାରସି। ସାମାନ କେନ୍ ଜାଗାରେ ବେଶୀ ସାମାନ ଲାଗ୍ବା, କେନ୍ ଜାଗାରେ କମ୍ ଲାଗ୍ବା, ସେ ହିସାବେ ତାମାନେ ଭାଗ, ହଁ, ଯଦି କମ୍ ସାମାନ ଲାଗଲେ ଅଧିକା ତାମାନେ ପ୍ରୋଗ୍ରାମ ବି କରିପାରବେ। ଅଧିକା ପ୍ରୋଗ୍ରାମ କରିପାରମା। ଇଟା ବେଶୀ ସାମାନ ମାନେ ଲାଗୁଛେ, ଦୁଇ ଜାଗାରେ କରାହେଇଛେ। ତ ଇଛନ୍ ତ ଆପଣଙ୍କର ପାଖେ ଟୋଟାଲ ଟିମ୍ ମେମ୍ବର କେତେ ଅଛନ୍? ଏବେ ଇହାନକା ଆମର୍ ଇ ଜାଗାରେ ଅଛୁଁ, ଏଥିରେ 15ଟା ପିଲା ଅଛୁଁ। ଆଉ ସେ ଜାଗାରେ ପାଞ୍ଚଟା ଅଛନ୍ ସେ ଜାଗାରେ। ଆଉ ଇନ ଆମର ଇ ଯେନ୍ ଆମର ବମୁଣ୍ଡା ଧନୁଯାତ୍ରା ଥି ସାଉଣ୍ଡ ସେଟଅପ୍ରେ କାଣା କାଣା ଲାଗିଛେ? ଇଠାନେ ସାଉଣ୍ଡ ସେଟଅପ୍ରେ ଲାଇନର୍ ଲାଗିଛେ, ମେସିନ୍ ମାନେ ଲାଗିଛେ, ତାପରେ JBL monitor ଲାଗିଛେ, ଆହୁଜା ମନିଟର ବି ଲାଗିଛେ, ସବୁ ମିକ୍ସ ଅଛେ। ବେସ୍ ମାନେ ପପ୍ର ଲାଗିଛେ, JBL top ମାନେ ଲାଗିଛେ। ହେନ୍ତା ଆଉ କେତେ କିଛି କିଛି ଯେନ୍ ସାର୍ପି ମାନେ ଲାଗିଛେ, ଲାଇଟ୍ ସେ ପାର୍ ଲାଇଟ୍ ଲାଗିଛେ, ଲେଜର ଲାଗିଛେ, ତାପରେ ଆମର୍ ବ୍ଲାଇଣ୍ଡର ଲାଗିଛେ, ହେନ୍ତା କରି ଅନେକ ପ୍ରକାର ଆଇଟମ୍ ମାନେ ଲାଗିଛେ। ତ ଦା ଇଛନ୍ ବେଶୀ କରି ଲାଇଭ୍ ସାଉଣ୍ଡ ଥି ଇନପୁଟ୍ ସାଉଣ୍ଡ ଯେନ୍ଟା କି ଆମର୍ ଷ୍ଟେଜ୍ରେ ତ ବହୁତ ତାମାନେ ମେଜର ଇଟା ରହେସି, ଯେନ୍ଟା କି ବୋଲେ ଆମର୍ ଯିଏ ମାନେ ନୂଆ ଆସୁଛନ୍ ସେମାନକେ ଚୁଜ୍ କରବାର୍ ଲାଗି ଦିକ୍କତ ହେସି କି ଆହୁଜା ଚୁଜ୍ କରମୁ କି JBL choose କରମୁ କି ଆର୍ କେନ୍ସି ବ୍ରାଣ୍ଡର ଚୁଜ୍ କରମୁ। ତ କେନ୍ଟା ବୋଲେ କେନ୍ ବ୍ରାଣ୍ଡର ଚୁଜ୍ କଲେ ତାମାନେ ସହି ରହେବା, ଭଲ୍ ଆଉଟପୁଟ୍ ଦେବା ଆମର୍ ଯେନ୍ ସିଙ୍ଗର ଇନଷ୍ଟ୍ରୁମେଣ୍ଟ ବାଲକେ, ତ ତାର୍ ବାବଦେ ଟିକେ କହବେ। ସେଇ ଜିନିଷଟା ହେନ୍ତା ବ୍ରାଣ୍ଡ ଉପରେ ତ କହେବାର୍ ମୋର୍ ଇଟା ଏତେ ନଲେଜ କମ୍ ଅଛି। ବାକି ମୁଖ୍ୟ ଜିନିଷ୍ ଯେନ୍ ବ୍ରାଣ୍ଡ ୟୁଜ୍ କଲେ ବି ଆମକୁ ଅପରେଟିଂ ଭଲ୍ କରବାର୍ କଥା, ଭଲ୍ କନସୋଲ ମିକ୍ସଚର ରହୁଥିବାର୍ କଥା, ତାର୍ ଭଲ୍ ମାଇକ୍ରୋଫୋନ୍ ହଉଥିବାର୍ କଥା, ମୁଖ୍ୟ ଜିନିଷ୍। ବାକି ରହେଲା ଅପରେଟିଂ ଉପରେ। ହେନ୍ତା କିଛି ବ୍ରାଣ୍ଡର ତ ମୁଇଁ ନାଁ କହି ନି ପାରେ। କାଁଥିର ଲାଗି କି ଆମରଟା ବି ସବୁ ବ୍ରାଣ୍ଡର ଅଛେ ଆର୍ ସବୁ ବ୍ରାଣ୍ଡ ଭଲ୍। କେନ୍ ବ୍ରାଣ୍ଡ ଛୋଟ୍ ନେସେ କି କେନ୍ ବ୍ରାଣ୍ଡ ବଡ଼ ନେସେ, ସବୁ ରହେଲା ଅପରେଟିଂ ଉପରେ। ଆଉ ଦା ଏଛନ୍ ଦେଖୁନ୍ ବୋଲେ ବ୍ରାଣ୍ଡର ନାତି ବହୁତ ମାର୍କେଟ୍ କପି ବି ହଉଛେ। ତ କେନ୍ତି କିନା ତାମାନେ ଆମର ଇ ଯେନ୍ ବାୟର ମାନେ ଯେନ୍ ମାନେ କିନୁଛନ୍ କଷ୍ଟମର, କେନ୍ତି ନା ବୋଲେ ଜାନି ପାରବେ କି ଏଟା କପି ଏନ୍ତି ସେନ୍ତି ବୋଲିକରି? ତାର୍ ସିରିଆଲ ନମ୍ବର ମାନେ ରହୁଛେ ସେ ସ୍ପିକରରେ କିମ୍ବା ସେ ଯୋଉ ଯେନ୍ ଜିନିଷ୍ ରହୁଛେ, ତାମାନେ ମିକ୍ସଚର ହଉ କି ଯେନ୍ଟା ବି ହଉ, ତାର୍ ସିରିଆଲ ନମ୍ବର ମାନେ ରହୁଛେ, ତାମାନେ ଆମର୍ ସେ ପ୍ରଡକ୍ଟର ସିରିଆଲ ନମ୍ବର। ପ୍ରଡକ୍ଟର ସିରିଆଲ ନମ୍ବର ମାନେ, ସେ ସିରିଆଲ ନମ୍ବରକେ ମାରି ଦେଲେ କାଣା କ୍ଲିୟର ଜାନି ହେଇଯାଉଛେ, ତାର ବ୍ରାଣ୍ଡର ଆଏ କି ନାଇଁ ସେ ଜିନିଷଟା। ଆଉ ଦା ବୋଲେ କେଁ ହେସି, ଲୋକ୍ ତାମାନେ ପଇସା ପତର କମ୍ ଚକର୍ ଥି ବି କପି ବାଲା ଆନି ପକାସନ୍ ଗୁଟେ ଆଡୁ। ବାକି ସେ କପି ବାଲା ଆଉ ଅରିଜିନାଲ ଭିତରେ ସାଉଣ୍ଡ ତାର ଆଉଟପୁଟ୍ ତ ଡିଫରେନ୍ସ ଥିବା। ବହୁତ ଡିଫରେନ୍ସ ରହୁଛେ, ଟିକେ ରହୁଛେ ନାଇଁ। ସେ ବ୍ରାଣ୍ଡ ବାଲା କାଣା ରହେଲେ ଅଧିକା ଟାଇମ୍ ତ ତାର ଲାଷ୍ଟିଂ ଅଛେ, ଅଧିକା ଦୁରିଆ ଥ୍ରୋ ଦେବା, ଅଧିକା ତାର ଫ୍ରିକ୍ୱେନ୍ସି ପାୱାର, ଡ୍ୟାମ୍ପିଂ ପାୱାର, ତାମାନେ ତାର ଅଧିକା ରହେବା। ଆରୁ ଲୋକାଲ ଜିନିଷରେ ସେ ଜିନିଷଟା ନି ରହେ, ଦୁରିଆ ତକ୍ ନି ଯାଏ, ସାଉଣ୍ଡ କ୍ଲିୟର ନି ବାଜେ ଲୋକାଲ ଜିନିଷ ଉପରେ। ହେନ୍ତା କିଛିଟା ଅଛେ ତାର ସିଷ୍ଟମ ମାନେ। ଆଉ ଦା, ଆମର ଯେନ୍ ଇନପୁଟ୍ ସେକ୍ସନ୍ ଆମେ ଯେ ମନିଟର ଥି ବୋଲେ 12 ଇଞ୍ଚ ମନିଟର ଦେଲେ ଭଲ୍ କି 15 ଇଞ୍ଚର ମନିଟର ଦେଲେ ଭଲ୍? ପ୍ରାୟ 15 ଇଞ୍ଚ ରହେବାରଟା ଭଲ୍, ତାର ସାଉଣ୍ଡ ଭଲ୍ ରହେବା, କ୍ଲିୟର ଶୁଭବାର୍ ଲାଗି, ମନିଟର ଲାଗି। 12 ଇଞ୍ଚ କରିଦେଲେ କାଣା କି ସାର୍ପନେସ୍ ବଢ଼ିଯିବା। ହଁ। ହେନ୍ତା କେତେଟା ଜିନିଷ୍ ରହୁଛେ ସେଦିନର୍, ବାକି ସବୁ ଭଲ୍। 15 ଇଞ୍ଚ ବି ଭଲ୍ ଆଉ 12 ଇଞ୍ଚ ବି ଭଲ୍। କେତେଟା ଜାଗା ଥି 12 ଇଞ୍ଚ ତାମାନେ କାମ୍ ଦେବା, 15 ଇଞ୍ଚ ବି କାମ୍ ଦେବା। ଜାଗାରେ ତମ ବଡ଼ ଷ୍ଟେଜ୍ ହେଲା 15 ଇଞ୍ଚ ନିହାତି ଦରକାର, ଛୋଟ ଜାଗା ହେଲା ଆମର, ପାରାୟଣ ପ୍ରୋଗ୍ରାମ ହେଲା କି ପ୍ରବଚନ ପ୍ରୋଗ୍ରାମ ହେଲା, ଏଇଟା ଛୋଟ ସ୍ପିକର ମାନେ ଭଲ୍ ତାର୍ ଲାଗି। ଛୋଟ ସ୍ପିକର କ୍ଲିନ୍ ଭଲ୍ ଲାଗି, ସେଟା ଭଲ୍। ତ ଦା, ଏଛନ୍ ଆପଣ ଏମିତି ଲାଇଭ୍ ସାଉଣ୍ଡ ପ୍ରୋଗ୍ରାମ ମାନେ ଏମିତି ମହୋତ୍ସବ ଛାଡ଼ି ଆର୍ କେନ୍ କେନ୍ ପ୍ରୋଗ୍ରାମ ସାଉଣ୍ଡ ମାନେ ଇନଷ୍ଟଲ୍ କରସନ୍? ମହୋତ୍ସବ ଛାଡ଼ିକରି ଆମେ ୱାନ୍ ଡେ ଅପେରା ମାନେ କରସୁଁ। ପ୍ରବଚନ ହେସି, ଅର୍କେଷ୍ଟ୍ରା ହେସି, ଭଜନ ପ୍ରୋଗ୍ରାମ ହେସି, ତାପରେ ପାରାୟଣ କରାହେସି, ଦିଆହେସି ସାଉଣ୍ଡ। ପ୍ରାୟ ସ୍କୁଲ ପ୍ରୋଗ୍ରାମ ହେଲା, ତାମାନେ ପ୍ରାୟ ସବୁ ପ୍ରୋଗ୍ରାମରେ ଆମେ ସାଉଣ୍ଡ ଲାଇଟ୍। ଏଛନ୍ ଧରିନିଅ ଛୋଟ ମୋଟ ପ୍ରୋଗ୍ରାମ ମାନେ ଆସଲେ ବି କରସନ୍ କି ଛୋଟ ମୋଟ ପ୍ରୋଗ୍ରାମ ନାଇଁ କରନ୍? ଛୋଟ ମୋଟ ପ୍ରୋଗ୍ରାମ ନାଇଁ ସେ, ସେଟା ନିଜର ଉପରେ ନିର୍ଭର। ସେଟା ଛୋଟ କେହନି ଜିନିଷ ନାଇଁ ସେ, ସବୁ ଛୋଟ ବି ବହୁତ ବଡ଼ ହେ, ଛୋଟରୁ ଏକା ବଡ଼ ହେ। ତାମାନେ କେନ୍ଟା ଛୋଟ ନାଇଁ ସେ, ସବୁ ପ୍ରୋଗ୍ରାମ ଲୋକଙ୍କୁ ନେଇକରି ପାଞ୍ଚ ଜଣ ହେଲେ ବି ସେମାନେ ଛୋଟ ନାଇଁ ସେ କି 50 ଜଣ ହେଲେ ବି ସେମାନେ ବଡ଼ ନାଇଁ ସେ, ସବେ ସମାନ। ଆଉ ଦା, ଏଛନ୍ ଇ ୱେଡିଂ ମାନଙ୍କର ବିହାଘର କାମ ମାନେ କରସନ୍ କି ନାଇଁ କରନ୍? ନାଇଁ, ସେଟା ଲାଇଟ୍ କାମ ଖାଲି କରସୁଁ ଆମେ, ଡିଜେ ନି କରୁଁ। ଲାଇଟ୍ କାମ, ଲାଇଟ୍ ସାଉଣ୍ଡ, ଷ୍ଟେଜ୍ ପ୍ରୋଗ୍ରାମ କାମ ଆମେ ପ୍ରାୟ କରସୁଁ। ଆଉ ଆମର ଯେନ୍ ଡିଜେ ଫିଜେ ପାର୍ଟି ଫାର୍ଟି ଦେଲା? ଡିଜେ ପାର୍ଟି ଫାର୍ଟି ହେଟା କରାହେସି, ବାକି କମ୍। କମ୍। କମ୍ ଦିଆହେସି, ତାମାନେ ଚୁଜ୍ କରି କରି, ପାର୍ଟି ଚୁଜ୍ କରି କରି ଦିଆହେସି। ଭଲ୍ ପାର୍ଟି। ତାମାନେ ସବୁ ପାର୍ଟିକେ ନାଇଁ। ଆଉ ରୋଡ ଶୋ ଯେନ୍ ପ୍ରୋଗ୍ରାମ ମାନେ ଏବେ ହେସି, ହେନ୍ତି ରୋଡ ଶୋ କାମ କୁମି କରସନ୍? ହଁ, ରୋଡ ଶୋ ବି କରୁଛୁଁ। ରୋଡ ଶୋ। କରୁଛୁଁ। ରୋଡ ଶୋରେ ଆପଣଙ୍କର ସେଟଅପ୍ରେ କାଣା କାଣା ଏଇଟା ଲଗାସନ୍? ରୋଡ ଶୋରେ ଡିଜେ ସେଟଅପ୍ରେ ଅଛେ। ହଁ। ଡିଜେ ସେଟଅପ୍ରେ ତାମାନେ ବେସ୍ ଦିଆହେସି। ବେସ୍ ଛଅ ଆଠଟା ଦିଆହେସି ବେସ୍, ଲାଇନର୍ ଦିଆହେସି। ଲାଇନର୍ ଛଅଟା ଦିଆହେସି, ଆଉ ଟପ୍ ୟୁଜ୍ କରାହେସି ସାଉଣ୍ଡ ସିଷ୍ଟମରେ। ହଁ। ଆଉ ଲାଇଟ୍ରେ ସାର୍ପି ଦିଆହେସି ଆଉ ପାର୍ଲେଟ୍ ଦିଆହେସି। ଇଟା ଆପଣ 407ରେ ବାନ୍ଧସନ୍? 407 ଆଉ ପିକଅପ୍ ଦୁଇଟା ଅଛି। ହଁ। ଆଉ ଦା, ଏଛନ୍ ବୋଲେ ଗୁଟେ ଲୋକ୍ ତାମାନେ ଏଛନ୍ ଯେନ୍ ଇନିସିଆଲି ଷ୍ଟାର୍ଟ କରୁଛେ, ତ ସେ ତାମାନେ ଜେନେରେଟର ପ୍ରିଫର କରବା କି ଡିଜେ ପ୍ରିଫର କରବା? ଦୁଇଟା ଭିତରେ ଭଲଟା କେନ୍ ଏ? କେନ୍ ଜିନିଷଟା କିନଲେ ତାମାନେ? ଜେନେରେଟରର ଆଉଟ ତାର ସାଉଣ୍ଡ ଅଧିକା ରହୁଛେ। ହଁ। ଆଉ ଡିଜେର କାଣା କି ସାଉଣ୍ଡ ସ୍ମୁଥ, ସାଉଣ୍ଡଲେସ୍ ରହୁଛେ, ତ ସେଥି ଟୋଟାଲ ଡିଜେ ଏକା ଭଲ୍। ଡିଜେ ଏକା ତାମାନେ ଡିଜେ ପାଇଁ ଭଲ୍ ଏକା। କରେଣ୍ଟ ତାର ଠିକ୍ ଦେବା। ତାପରେ ତାର ଯେତେ ଲୋଡ୍ ଦେବାର୍ କଥା, ସେତେ ଲୋଡ୍ରୁ ଟିକେ ଅଛେ ଅଧିକାର ରହବାର୍ କଥା ଜେନେରେଟରଟା। ହଁ। ତାନୁ କମ୍ ହେଇଗଲେ ପ୍ରୋବ୍ଲେମ୍ ଦେବା। ବୋଲେ ଏଛନ୍ ଧରିନଉନ୍ ଆମର ଏଇ ଛୋଟ ଛୋଟ ଯେନ୍ ଷ୍ଟାର୍ଟ କରୁଛନ୍, 10 କେଭି ଜେନେରେଟର ଆନିକିନା, ତ ସେଥିନେ ଅଧା ଲୋକ୍ କାଣା 10ରୁ ଜାଦା ବି ଲୋଡ୍ ଦେଇ ଦଉଛନ୍, ଯେନ୍ଟା କି ଦେବାର୍ ନି କଥା ନା? ଦେବାର୍ ତ ନି କଥା, ବାକି ସବୁ ବଜେଟ୍ ଉପରେ ତାକର୍। ମାନେ ଯେତ୍କିରିଆ ବଜେଟ୍ ରହେବା, ସେ ହିସାବେ ସେମାନେ ନି କରି କରି, ତାମାନେ ହେତେ କମ୍ ନଲେଜ୍ ଥିଲେ ସେ ଜିନିଷଟା ମାନେ ହେସି। ତାମାନେ ବେଶୀ ସାମାନ କିଣି ଆନବେ ଆଉ କମ୍ ଛୋଟ ଜେନେରେଟରରେ ଚଲେଇ ଦେବେ, ଯେନ୍ଟା କି ଅଧା ବାଟେ ପ୍ରୋଗ୍ରାମ ଫ୍ଲପ୍ ବି ହେଇଯିବା, ଆର୍ ଅଧା ବାଟେ ବନ୍ଦ ବି ହେଇଯିବା। ସେ ଜିନିଷଟା ପ୍ରୋବ୍ଲେମ୍ ମାନେ ଫେସ୍ କରବାର୍ ପଡ଼ବା। ସେଟା ପହଲା ପହଲା ତ ନୂଆ ନୂଆ କିଛି ଜନା ନି ପଡ଼େ, ବାକି ପରେ ଜନା ପଡ଼ବା ସେଟା। ଆଉ ଦା ଇଛନ୍ ଇ ଯେନ୍ ଆମର୍ ଜେନେରେଟର୍ ମାନେ ଆଏସି ସିଙ୍ଗଲ୍ ଫେଜ୍ ଆଉ ତିନିଟା ଫେଜ୍, ତ ଇ ଫେଜ୍ ବୋଲେ ସିଙ୍ଗଲ୍ ଫେଜ୍ ନେଲେ ଭଲ୍ ରହବା କି ଯେନ୍ ତିନ୍ ଫେଜ୍‌ର ରହସି, ତ ସେଟା ଟିକେ ଭଲ୍ ରହବା ଆମର୍ ସାଉଣ୍ଡ ସିଷ୍ଟମ୍‌ରେ? ଦୁହିଟା ଭଲ୍। ନିଜର ଉପରେ ଖାଲି ଅପରେଟିଂ କରବାର ଉପରେ ନିର୍ଭର କରୁଛେ। ବାକି ଦୁହିଟା ସାଉଣ୍ଡ ସିଷ୍ଟମ୍‌ର ଦୁହିଟା ଭଲ୍। ସିଙ୍ଗଲ୍ ଫେଜ୍ ବି ଭଲ୍ ଆଉ ଥ୍ରୀ ଫେଜ୍ ବି ଭଲ୍। ଲୋଡ୍‌ରେ କିଛି ପ୍ରୋବ୍ଲେମ୍? ଲୋଡ୍‌ରେ କିଛି ପ୍ରୋବ୍ଲେମ୍ ନାଇଁ ନ। ଇଛନ୍ ଦା ବୋଲେ ଲାଇନରି କେତେ ୱାଟ୍‌ର ଲାଇନରି, ତାମାନେ ଆମେ ଯେନ୍ତି ଇଛନ୍ କେନ୍ସି ବଡ଼ ଷ୍ଟାଡିୟମ୍ ବୋଲେ ଫିଲ୍ଡରେ ଯଦି ଆମେ କରୁଛୁଁ ପ୍ରୋଗ୍ରାମ୍, ତ କେତେ ୱାଟ୍‌ର ଲାଇନରି ତାମାନେ ସଫିସିଏଣ୍ଟ ରହବା କରବାର୍ ଲାଗି? ସଫିସିଏଣ୍ଟ ଉପରେ ଯେତେ ୱାଟେଜ୍ ଅଧିକା ବଢ଼େଇ ପାରଲେ ସେତେ ଭଲ୍। ଜାଗା ଜାନିକରି ତାର୍ କେତେ ଜାଗା ତକ୍ ସାଉଣ୍ଡ ମାଗୁଛେ, କେତେ ଦୁରିଆ ତକ୍ ଥ୍ରୋ ଦଉଛେ, ସେଟା ଜାନିକରି ଲାଇନ୍ ଏରିୟର ୟୁଜ୍ କରବାର୍ କଥା। ଦରକାର ବା ଲାଇନ୍ ଏରିୟର ସାଙ୍ଗେ ଅନ୍ୟାନ୍ୟ ଜିନିଷ୍ ବି ରହୁଛେ, ଟପ୍ ରହୁଛେ। ହଁ। ତାର୍ କାମ୍ ମାନେ ଅନ୍ୟ, ଲାଇନ୍ ଏରିୟର ବୋଲି ନାଇଁ, ସେ ଲାଇନ୍ ଏରିୟର କାମ୍ ଅନ୍ୟ, ଟପ୍‌ର କାମ୍ ଅନ୍ୟ, ମନିଟରର କାମ୍ ଅନ୍ୟ, ବେସ୍‌ର କାମ୍ ଅନ୍ୟ। ତ ସେ ଜାଗାକେ ଦେଖିକରି ସେ ଜାଗା କେତେ ଏରିଆ ରହୁଛେ, ତାର୍ କେତେ ବାଇ କେତେ ସ୍କୋୟାର ଫୁଟ ରହୁଛେ, କେତେ ବାଇ କେତେ ମିଟର ରହୁଛେ, ସେଟା ଦେଖିକରି କେତେ ଲୋକ୍ ଗ୍ୟାଦରିଂ ହଉଛନ୍, ସେଟା ଦେଖିକରି ସେ ହିସାବେ ଲଗାବାର୍ କଥା। ଆଉ ଦା ଖାଲି ଆମେ ଯଦି ଲାଇନ୍ ଲଗେଇ ଦେଇଛୁଁ ବୋଲେ ବି କାମ୍ ନି ଚଲେ, ଟପ୍ ଲଗାବାଟା ଜରୁରୀ। ଟପ୍ ଲଗାବାଟା ଜରୁରୀ। ଲାଇନ୍ ଏରିୟର ଦୁରିଆକେ ଦେବାର୍ ଲାଗି ଲାଇନ୍ ଏରିୟରଟା। ହଁ। ବାକି ସାମ୍ନାରେ ଯେ ବସିଥିବା ତାର୍ ଲାଗି ଲାଇନ୍ ଏରିୟର ହେତେ ଖାସ୍ ଠିକ୍ ନାଇଁ ସେ ମୋର୍ ମତରେ। ହଁ। ପାଖର୍ ଲାଗି ଟପ୍ ଏକା ଭଲ୍। ଟପ୍ ଯେନ୍ଟା 500 ୱାଟ୍ କି 1000 ୱାଟ୍ କି ସେଟା ପାଖର୍ ଲାଗି ଭଲ୍, ବାକି ଲାଇନ୍ ଏରିୟର ଦୁରିଆକେ ଦେବାର୍ ଲାଗି, ବେଶୀ ଗ୍ୟାଦରିଂ ହଉଛେ ବୋଲେ ତାର୍ ଲାଗି ଭଲ୍। ଦୁଇ ଜଣର କାମ୍ ଅନ୍ୟ ଅନ୍ୟ। ଆଉ ତାମାନେ ସବୁ ଜିନିଷ୍ ଲଗାବାଟା ମିକ୍ସ ଥିବାଟା ଜରୁରୀ। ମିକ୍ସ ଥିବାଟା ଜରୁରୀ। ପାଖର୍ ଲାଗି ଟପ୍ ଥିବାଟା ଭଲ୍, ମିକ୍ସ ରହୁଥିବାଟା ଭଲ୍। ଦୁରିଆକେ ଦେବାର୍ ଲାଗି ଟାୱାର କରି କରି ଦେବାରଟା, ଲାଇନର ଲଗାଲେ, କମ୍ ହାଇଟ୍‌ରେ ଲଗାଲେ ଲାଇନର କାମ୍ ନି କରିପାରେ, ଯେତ୍କି କରବାର୍ କଥା ହେତ୍କି କରି ନି ପାରେ। ବାକି ଭଲ୍, ଦୁଇଟା ଭଲ୍। ଆଉ ଦା ଇଛନ୍ ବୋଲେ କାଁ ହେସି, ମାନେ ଆମର୍ ଇ ବିଜନେସ୍ ଯେ ନୂଆ ନୂଆ ଆସୁଛନ୍, ତ ସ୍ପିକର ଆଉ ଆମ୍ପ୍ଲିଫାୟର ଚୁଜ୍ କରବା ଗଲତି ହେସି, ମାନେ ମ୍ୟାଚିଂ କରି ନାଇଁ ପାରନ୍, ତ ସେଟା ଟିକେ କହବେ ଟିକେ କେନ୍ତି କାଣା ମ୍ୟାଚିଂ କରବେ ଆଉ ଠିକ୍ ଲଗାବେ, ଯେନ୍ତି କି ମସିନ୍ କିଛି ପ୍ରୋବ୍ଲେମ୍ ନି ହେବା କି ସ୍ପିକର ବି ନି ଜଲବା। ଯେତ୍କିରିଆ ସ୍ପିକର ହେଇଥିବା, ସ୍ପିକର ଯେନ୍ତା ଜେନେରେଟର ରହୁଛେ, ଅଧିକାର ଲଗେଇଦେଲେ ଖରାପ ହେବା। ସେନ୍ତା ଯଦି ମେସିନ୍ ଯଦି ଛୋଟ୍‌ଟା ହେଲା ବୋଲେ ଆର୍ ସ୍ପିକର ବଡ଼ ରହୁଥିବାର କଥା, ଅଧିକା ୱାଟେଜ୍ ସ୍ପିକର ହେଇଯିବା ଆର୍ ଛୋଟ୍ ମେସିନ୍ ହେବା, ତ ଯେତ୍କିରିଆ ଡ୍ୟାମ୍ପିଂରେ ଦେବାର କଥା ସାଉଣ୍ଡ ସ୍ପିକରକେ, ଯେତେ ଡିବିରେ ଦେବାର କଥା, ସେତେ ନି ଦେଇକରି କମ୍ ଡିବିରେ ଦେଲା ବୋଲେ ସେତ୍କିରିଆ ସାଉଣ୍ଡ ନି ବାଜି ପାରେ। ଆଉ ଅଧିକା ଯଦି ଆମେ ଲୋଡ୍ ଦେଇଦେମା ମେସିନ୍ ମାନକୁ ବୋଲେ ମେସିନ୍ ଉପରେ ଖରାପ କରବାର୍ ଚାନ୍ସ ଅଛେ ଅଧିକାଂଶ ଟାଇମ୍। ସେଥିର୍ ଲାଗି ତାମାନେ ମେସିନ୍ ଯେତ୍କିରିଆ ମେସିନ୍ ହେଇଥିବାର କଥା, ସ୍ପିକର ହେତ୍କିରିଆ ରହୁଥିବାର କଥା। ତାନୁ ଅଧିକା ହେଇଗଲା ବୋଲେ ଖରାପ କରବା, ଆଉ ତାନୁ କମ୍ ହେଲେ ବି ସ୍ପିକର ପୁଡ଼ବାର ଚାନ୍ସ ରହେବା। ତ ତାମାନେ ସ୍ପିକର ଜଲି ଯିବାର ଚାନ୍ସ ରହୁଛେ। ପୁରାପୁରି ଯେତ୍କି ମ୍ୟାଚିଂ ହୁଏ, ସେ ମ୍ୟାଚିଂ ଦେଖା ଲୋଡ୍ ଦେଲେ। ହଁ, ଲୋଡ୍ ତାମାନେ ନିଜର ସ୍ପିକର ଉପରେ ନିର୍ଭର। ହେନ୍ତା କିଣି ଆନଛନ୍ ବହୁତ, କିଏ ବଡ଼ଟା କିଣି ଆନଛେ, କିଏ ଛୋଟଟା କିଣି ଆନଛେ, ତ ମ୍ୟାଚ୍ କରି ନି ପାରବାର୍। ସେମାନେ ମେସିନ୍ କେନ୍ଟା ପହେଲା ଇଟା କରବେ, ସେ ହିସାବେ ମେସିନ୍ ଦେଖବାର୍ କଥା। କେନ୍ ସ୍ପିକର ୟୁଜ୍ କରୁଛନ୍, ସେଟା ଦେଖିକରି ସେ ହିସାବେ ମେସିନ୍ ନିଜେ ଚଏସ୍ କରିକରି ଆନବାର୍ କଥା ସେ ହିସାବେ। ଆଉ ଦା ଇଛନ୍ ବୋଲେ ଆମେ ତାମାନେ ଗୁଟେ ଲୋକ୍ ତାମାନେ ଇ ଲାଇଭ୍ ସାଉଣ୍ଡ କାମ୍ କରୁଛେ, ଧରିନିଅ କିଛି ଅର୍କେଷ୍ଟ୍ରା ହେଲା, ଧନୁଯାତ୍ରା ବୋଲେ ମିନିମମ୍ କେତେ ଚ୍ୟାନେଲ୍‌ର ମିକ୍ସର ତାକେ କିନବାଟା ଜରୁରୀ, ରଖବାଟା ଜରୁରୀ? ମିନିମମ୍ 24 ଚ୍ୟାନେଲ୍‌ର ଦରକାର ନିହାତି। ସାଉଣ୍ଡ ଲାଗି, ଭଏସ୍ ଲାଗି, ସବୁକେ ଇନଷ୍ଟ୍ରୁମେଣ୍ଟ ଲାଗି ଗୁଟେ ଅର୍କେଷ୍ଟ୍ରା ପ୍ରୋଗ୍ରାମ୍ କରୁଥିବାର ବୋଲେ 24 ଚ୍ୟାନେଲ୍ ନିହାତି ମିକ୍ସଚର ଦରକାର। 24 ନି ହେଲେ ବି ଡବଲ୍ 16 16 ଡବଲ୍ କଲେ ଚଲବା। ହଁ। କି 16 12 କଲେ ଚଲବା। ବାକି 24 ଚ୍ୟାନେଲ୍ ଲାଗ୍ବା। ତାନୁ କମ୍ ହେଇଗଲେ କେନ୍ଥାନେ ଅଧିକା ଇନଷ୍ଟ୍ରୁମେଣ୍ଟ ଲାଗୁଛେ, କେନ୍ଥା କମ୍, କମ୍ ସେ କମ୍ ଏବେ 12, 14, 16, 20 ତକ୍ ବି ଲାଗୁଛେ ଗୁଟେ ଅର୍କେଷ୍ଟ୍ରା ପ୍ରୋଗ୍ରାମରେ କରବେ ବୋଲେ। ଆଉ 20ଟା ଚ୍ୟାନେଲ୍‌କେ ବି ଇନପୁଟ୍ ଦେବା, ମିନିମମ୍ 24 ଚ୍ୟାନେଲ୍ ତକ୍ ହେଇଥିଲେ ଗୁଟେ ଯୁଡ଼େ ନିହାତି ରହୁଥିବାର କଥା। ଯେନ୍ତାକି ପୁରା ପୁରେଇ ଦେଲେ ଚ୍ୟାନେଲ୍ ଏକୁରେଟ୍ ନି ଆସେ। ଗୁଟେ ଯୁଡ଼େ କମ୍ ରହୁଥିବାର କଥା, ବେଶୀ ରହୁଥିବାର କଥା ତାନୁ, ତାର୍ କରେଣ୍ଟ ହିସାବେ। ଆଉ ପୁରା ଲୋଡ୍ ଦେଇଦେବେ ବୋଲେ ମିକ୍ସଚର ବି, ସବୁ ମିକ୍ସଚର ତ ସମାନ ନାଇଁ ସେ। ହଁ। ବାକି ସବୁ ରହେଲା ଅପରେଟିଂ ଉପରେ ଫେର୍ ତାର୍ ପରେ। ତାମାନେ ପୁରା ଟୋଟାଲ ଫୁଲ୍ ବି ନି ହେବା ଅଛି ନା? ଫୁଲ୍ ବି ନି ହେବାର କଥା। ତାମାନେ କେତେଟା ତାମାନେ ପୋର୍ଟ ଖାଲି ଥିବାର ଅଛି। କେତେଟା ଖାଲି ରହୁଥିବାର କଥା, ସେ ହିସାବେ ତାର୍ ପୁରା ଦମରେ ଚଲେଇ ପାରବା ମେସିନ୍ ବି। ଆଉ ଦା ଇଛନ୍ ଆମେ ଯେନ୍ ମାଇକ୍ରୋଫୋନ୍ ଯେନ୍ ୟୁଜ୍ କରସୁଁ, UHF, VHF ଦୁଇଟା ରହେସି। ତ କେନ୍ ମାଇକ୍ରୋଫୋନ୍ ତାମାନେ ଠିକ୍ ରହବା ଆମର ଇ ଲାଇଭ୍ ସାଉଣ୍ଡରେ? VHF ଟା ବଡ଼ ବ୍ୟାଟେରୀ ଲାଗୁଛେ ଆଉ ତାର ରେଞ୍ଜ କଟସି। ହଁ। ଆଉ UHF ଟା ରେଞ୍ଜ ନି କଟେ, ଯେନ୍ଟା କି ବ୍ୟାଟେରୀ ଲୋ ହେଇଗଲା ବେଲେ ସାଙ୍ଗେ ସାଙ୍ଗେ ବନ୍ଦ କରିଦେବା, ରେଞ୍ଜ ନି କଟେ। VHF ଟା ଲାଇନ୍ କଟିଯିବା, ଯେନ୍ଟା କି ରେଞ୍ଜ କଟିଯିବା, ଅଧା ଦୂର ତକ୍ ଯିବା, ସେ କଟଲା କଟଲା ବାଗିର୍ ଆବାଜ ଆଇବା। ସେ ଜିନିଷଟା ପ୍ରୋବ୍ଲେମ୍ ଫେସ୍ କରବାର୍ ପଡ଼ସି UHF, VHF ବୋଲେ, ମୋର୍ ଜାନବାର୍ ହିସାବେ। ବାକି ତ ନିହେଲେ ଦୁଇଟା ଭଲ୍। ମାନେ ପାଖେ ରେଞ୍ଜ ଅଛେ ବୋଲେ ବହୁତ ଭଲ୍ ରେଞ୍ଜ, ନିହେଲେ ଦୁଇଟା ଭଲ୍। ବୋଲେ VHF ବି ତାମାନେ ଗୋଟେ ଆମେ ୟୁଜ୍ କରିପାରମା। ହଁ, ୟୁଜ୍ କରିପାରମା। ଆଉ ଦା, ଇ ପ୍ରୋଗ୍ରାମ ବାବଦରେ ବୋଲେ ଆପଣ ବୋଲେ ବେଶୀ ଲଙ୍ଗେଷ୍ଟ ବୋଲେ ବହୁତ ଦୁରିଆ ପ୍ରୋଗ୍ରାମ କେନେ କେନେ କରିଛନ୍? ଆମେ ଯାଉଛୁଁ, ହାଏଷ୍ଟ ଲମ୍ବା ରହୁଛେ ଆମର୍ ବରଗଡ଼ ସାଇଡ଼୍ରେ ଗଲେ, ଝାରସୁଗୁଡ଼ା ଯାଇଛୁଁ ଲାଷ୍ଟ। ଆର୍ ଇପଟେ କଳାହାଣ୍ଡି ସାଇଡ଼୍ ଗଲେ କଳାହାଣ୍ଡିର ଲାଷ୍ଟ ଚାରବାହାଲ ବୋଲିକରି ଗୁଟେ ଗାଁ ଅଛି, ସେ ଗାଁକେ ଲାଷ୍ଟ ଯାଇଛୁଁ। ମିନିମମ୍ 200ରୁ 250 କିଲୋମିଟର ତକ୍ ଯାଉଛୁଁ, ପ୍ରାୟ ଯାଉଛୁଁ ପ୍ରୋଗ୍ରାମ। ତ ଆପଣଙ୍କର ବୋଲେ ଇଛନ୍ ଯେନ୍ତେ କି ପ୍ରୋଗ୍ରାମ ଯେନେ ଯେନେ କରୁଛନ୍, ତ କେତେଟା ଜାଗା ପୁରା ପ୍ରୋଗ୍ରାମ ପୁରା ଫିକ୍ସ ଥିବା, ଯେନ୍ତେ ଆମର ବରମୁଣ୍ଡାରେ ଆପଣଙ୍କର ପୁରା ଫିକ୍ସ ଅଛେ। ତ ଏନ୍ତି କେତେଟା ଜାଗା ବୋଲେ ଏନ୍ତି ଫିକ୍ସ ଅଛେ ଯେନେ କି ଆପଣ ଏକା କରି ଆସୁଛନ୍? ହେନ୍ତା ତ କହେ ନି ହୁଏ, ବହୁତ ଜାଗାରେ ଫିକ୍ସ ରହୁଛେ। ହଁ। ବହୁତ ଜାଗାରେ ତାମାନେ ଚାରବାହାଲ ହେଲା, ମଦନପୁର ରାମପୁର ହେଲା, ତାପରେ ପାଟଣାଗଡ଼ ହେଲା, ଗୋଏବାହାଲି ହେଲା, ଯୁଗିମୁଣ୍ଡା ହେଲା, ପଣାମୁଣ୍ଡା, ହେନ୍ତା ବହୁତ ଜାଗାରେ ସ୍କୁଲ ପ୍ରୋଗ୍ରାମ ମାନେ କେତେଟା ସ୍କୁଲ ଅଛେ, ପ୍ରାୟ ଆମକୁ ଏକା ସେମାନେ ସିଲେକ୍ସନରେ ରଖିଛନ୍। ପ୍ରାୟ ଆମକୁ, ଆମରଟା ନି ହେଲେ ନି ସେମାନେ ଅନ୍ୟ ଲୋକରଟା ଦେଖସନ୍, ନି ହେଲେ ପ୍ରାୟ ଆମେ କରୁଛୁଁ। ପ୍ରାୟ ହେଇଗଲାନ ସବୁ 20-25 ବରଷ ଲେଖାନ୍ ହେଲାନ, ସବୁ କଣ୍ଟିନ୍ୟୁ ଏକା ଚାଲୁଛେ। ଯେତେ କେତେଟା ଜାଗା ରହୁଛେ, ଆମେ କଣ୍ଟିନ୍ୟୁ ଏକା ଯେନ୍ ଜାଗାକେ ଆମେ ଘାଏ ଗଲେ, ପ୍ରାୟ କଣ୍ଟିନ୍ୟୁ ରହୁଛେ। ଇଥାନେ ଯେନ୍ତା ବଙ୍ଗୋମୁଣ୍ଡା ଆସିଛୁଁ, ଆମେ ହେଇଗଲାନ 15 ବରଷ ପ୍ଲସ୍ ହେଲାନ ମୋର୍ ଜାନବାର୍ ହିସାବେ। ହଁ। ତ ବୋଲେ ଏତ୍କି ଆପଣ ଯେନ୍ ଦିନୁ ବିଜନେସ୍ ସମ୍ଭାଳଲା ଦିନୁ ଦା, ତ ହାଇଏଷ୍ଟ ପୁରା ବଡ଼୍ ପ୍ରୋଗ୍ରାମ କେନ କରିଛନ୍? ସବୁଠାରୁ ବଡ଼୍ ପ୍ରୋଗ୍ରାମ ମନ୍ଦିର ପ୍ରତିଷ୍ଠା ମାନେ ହଉଛେ, ଯେନ୍ଟା କି ଲାଇଟ୍, ସାଉଣ୍ଡ, ଷ୍ଟେଜ୍ ସବୁ ଲାଗୁଛେ ସେ ଜାଗା ମାନକୁ, ସେମାନଙ୍କର ବଜେଟ୍ ଟିକେ ଅଧିକା ରହୁଛେ। ବଜେଟ୍। ତ କେନ୍ ଏରିଆ ଏବେ ରିସେଣ୍ଟଲି କେନ କରିଥିଲେ? ରିସେଣ୍ଟଲି ପଦମପୁର ଆଗକେ ଧୁମାବଟି କରି ଗୁଟେ ଗାଁ ଥିଲା, ସେ ଜାଗାରେ କରିଥିଲୁ। ତ କେତେ ଦିନର କାମ ଥିଲା ତା ସେଟା? ସେଟା ଟୋଟାଲ ଆମର କାମ ଥିଲା, 15 ଦିନର କାମ ଥିଲା। 15 ଦିନ। 15 ଦିନର କାମ ଥିଲା। 15 ଦିନ ଭିତରୁ ପ୍ରୋଗ୍ରାମ ଥିଲା 9 ଦିନର। ହଁ। ଆମେ ପିଲାମାନେ ଆଗରୁ ଯାଇଥିଲେ ସେଟିଂ ଫେଟିଂ କରି କରି ଚଲେଇ କରି, ତାପରେ ଯେନ୍ ପ୍ରୋଗ୍ରାମ ଟାଇମରେ ସେ ଲାଷ୍ଟ 2 ଦିନ ଖୁଲବାଟା, ହେନ୍ତା କରି 15 ଦିନ ହେଇଥିଲା ସେ ପ୍ରୋଗ୍ରାମ। ସେନେ ସାଉଣ୍ଡ ସେଟଅପ୍ରେ କାଣା କାଣା ଲଗେଇଥିଲେ ଟୋଟାଲ? ସେଟା ସାଉଣ୍ଡ, ବାହାର ସାଇଡ୍ ଆମର ଡେକୋରେସନ୍ କାମ ବି ହେସି, ଲାଇଟ୍ ଗେଟ୍ ଲାଗ୍ସି, ଲିଚୁ ଲାଗ୍ବା, ତାପରେ ପାରାୟଣ ମଣ୍ଡପରେ ସାଉଣ୍ଡ ଦିଆହେସି, ଯଜ୍ଞ ମଣ୍ଡପରେ ସାଉଣ୍ଡ ଦିଆହେସି, ଦରବାରରେ ସାଉଣ୍ଡ ଦିଆହେସି, ତାପରେ ଅନ୍ୟ ଷ୍ଟେଜ୍ ପ୍ରୋଗ୍ରାମ ଯୋଉ ଯେନ୍ତା ଦରବାର କରାହଉଛେ ସେ ସାଉଣ୍ଡ ଦିଆହେସି, ପ୍ରହରୀ ସାଉଣ୍ଡ ଦିଆହେସି, ତ ସବୁ ପ୍ରକାର ସାଉଣ୍ଡ ୟୁଜ୍ ହେସି ସେ ଜାଗାରେ। ଦା, ଇଛନ୍ ଗୁଟେ ଲୋକ୍ ଇ ପହରି ଯେନ୍ ଆମେ ୟୁଜ୍ କରସୁଁ, ତ ପହରି ଥି ବୋଲେ କେନ୍ତା ଟାଇପ୍ର ସାଉଣ୍ଡ ଲଗାଲେ ଠିକ୍ ରହବା? ପ୍ରହରୀ ଜାଗା ଜାନିକରି ଲଗାବାର କଥା। ଜାଗା ମୁଖ୍ୟ ଜିନିଷ୍ ଜାଗା। ହଁ। ତାନୁ ବଡ଼ଟା ଲଗେଇଦେଲେ ବି ବେଶୀ ଇଟା ହେଇଯିବା, କମଟା ଲଗାଲେ ବି ନି ଶୁଭେ। ତ ସେ ହିସାବେ ସେ ଜାଗାକେ ଦେଖିକରି, ମାହୋଲକେ ଦେଖିକରି ଲଗାବାର, କେତ୍କିରିଆ ଗ୍ୟାଦରିଂ ରହିପାରବେ, ସେ ହିସାବେ ସାଉଣ୍ଡଟା ୟୁଜ୍ କରବାର କଥା। ବୋଲେ ଦେଖୁନ୍ ଦା, ପହରି ଥି କାଁ ହେସି, ପୁରା 24 ଆୱାର ମସିନ୍ ମାନେ ଚାଲୁଥିସି ନା। ତ ସେ ହିସାବ ତେ ଆମକେ ଆମର୍ ଏରିଆ ଲାଗି ଆହୁଜା ବେଷ୍ଟ ମେସିନ୍ ଉପରେ। ହଁ। ଆରୁ ଟପ୍ ଏଇଟା ବକ୍ସ ଉପରେ ବି ଆହୁଜା ଏକା ପ୍ରାୟ ଭଲ୍ ରହୁଛେ। ଲେକିନ୍ ତମେ ପରଚେସ୍ ଅରିଜିନାଲ୍ କରବାର୍ ଅଛି ନା? ହଁ, ପରଚେସ୍ଟା ଅରିଜିନାଲ୍ କରବାର୍ ଅଛି। ଲୋକାଲ୍ ଯଦି ବି ହେଲା ବେଲେ ବି ଅପରେଟିଂ ଭଲ୍ ଥିଲେ ଭଲ୍ ରହେବା। ହଉ ଦା, ଏଛନ୍ ଯେନ୍ ପହରି ଥି ଯେନ୍ ଆମେ ପୁଙ୍ଗା ମାନେ ୟୁଜ୍ କରସୁଁ, ତ କେନ୍ତି କାଣା ମ୍ୟାଚିଂ କରିକିନା ଜାଦା ପୁଙ୍ଗା ୟୁଜ୍ କରିପାରମା, କମ୍ ଯେନ୍ତି ମ୍ୟାଚ୍ ହେବା, ବେଶୀ ଟାଇମ୍ ତ ଚଲାବା? ସବୁ ଡ୍ରାଇଭର ୟୁନିଟ୍ ୟୁଜ୍ କରୁଥିବାର କଥା। ତାପରେ ଭଲ୍ ଚଲବା, ତାପରେ କିଛି ପ୍ରୋବ୍ଲେମ୍ ନାଇଁ। ଏଛନ୍ ଧରିନୁ 500 ଆମ୍ପ୍ଲିଫାୟାର ଗୋଟେ ଆମେ ୟୁଜ୍ କରୁଛୁଁ, ତ ସେଦିନେ କେତେଟା ଡ୍ରାଇଭର ୟୁନିଟ୍ ନିହେଲେ ବି ଆମେ ଲଗେଇ ପାରମା? ଛଅଟା ତକ୍ ଭଲ୍ ଚଲବା 500 ମେସିନ୍ରେ। ତାନୁ ଅଧିକା ବଡ଼ଟା ବେଶୀ ୟୁଜ୍ ଲୋଡ୍ ଦେଇଦେମା ବୋଲେ ପ୍ରୋବ୍ଲେମ୍ ହେବା, ସେଟା ମେସିନ୍ କି ଗରମ ହେବା, ଅନ୍ୟାନ୍ୟ ସମସ୍ୟା ଏଇଟା କରବାର୍ ପଡ଼ବା, ଫେସ୍ କରବାର୍ ପଡ଼ବା। ଆଉ 1000ରେ ତାମାନେ 6 6 12ଟା ଦେଇ ପାରମା? ହଁ, 1000ର କାମ ଅନ୍ୟ ଆଉ 500ର କାମ ଅନ୍ୟ। ସେଟା ନିଜର ଉପରେ ମେସିନ୍ ଚୁଜ୍ କରି କରି ଲଗାବାର ଅଛେ ଖାଲି। ସବୁ ଜିନିଷ୍ ସବୁଥିନ୍ କାମ୍ ନାଇଁ ଦେ। ପୁଙ୍ଗାର ମେସିନ୍ ଅନ୍ୟ ରହେବା, ଆରୁ ଇ ବକ୍ସର ମେସିନ୍ ଅନ୍ୟ ରହୁଥିବାର କଥା। ଆଉ ଦା, ଏଛନ୍ ଯେନ୍ ପୁଙ୍ଗାର ଆଉଟପୁଟ୍ ଯେନ୍ ଆମେ କାଢ଼ସୁଁ କମ୍ 70-100 ଭୋଲ୍ଟ ଥିସି, ତ ଇଟା 70 ଭୋଲ୍ଟରେ ତାମାନେ ଲଗାବାର କଥା କି 100 ଭୋଲ୍ଟରେ ଲଗାବାର କଥା? ସେଟା ଡ୍ରାଇଭର ୟୁନିଟ୍ ମାନେ ରହୁଛେ 100ରେ, ହଁ। ଆଉ ସାଧା ୟୁନିଟ୍ ମାନେ ହେଟା 16 ଓମ୍ସରେ କିମ୍ବା 8 ଓମ୍ସରେ ଲାଗାବାର କଥା ଏକା। ହଁ। ସାଧା ୟୁନିଟ୍। ଆରୁ ଡ୍ରାଇଭର ୟୁନିଟ୍ ମାନେ 100 ଭୋଲ୍ଟ ରହୁଛେ କମ୍, ଆର୍ 100 100 ଭୋଲ୍ଟ ଲାଇନ୍ରେ ଲଗେଇ ପାରମା। ତ ଯେତେବେଲେ ଇ ବିଜନେସଟା ଷ୍ଟାର୍ଟିଂ କରିଥିଲେ ଆପଣଙ୍କର ବାପା, ତ ସେ ଟାଇମ୍ରେ ଆପଣଙ୍କର ପାଖେ କାଣା କାଣା ଇକ୍ୱିପମେଣ୍ଟ ମାନେ ଥିଲା, ଆଉ ଇଛନର ଡେଟ୍ ଥି ଆପଣଙ୍କର ପାଖେ କାଣା କାଣା ଅଛେ, ବୋଲେ ଡିଫରେନ୍ସ କେତେ କାଣା ଅଛେ, ତାର ବାବଦେ ଟିକେ କହବେ। ଇହା ଯେନ୍କା ଟାଇମ୍ରେ ଆଗଲୁ ତ କମ୍ ରହୁଥିଲା ଆମର ଜାନବାର ହିସାବେ, ଆଗ ସେ ବନେଇ ହିସାବେ ଚାଲିଥିଲା, ସ୍ପିକର କିଣି ଆଣୁଥିଲେ ଆରୁ ଚାଲିଥିଲା। ଏବେ ବାକି ବ୍ରାଣ୍ଡେଡ୍ ଉପରେ ସବୁ ଯାଉଛେ। ଏବେ ତ ବହୁତ ସାମାନ ବଢ଼ିଗଲାନ। ହଁ। ଏখানে ତ କମ୍ ଅଛି, ଆସିଛେ। ହଁ। ସବୁ ସାମାନ ଏখানে ନି ଆସିଛେ। ବାକି ବହୁତ ଇମ୍ପ୍ରୁଭ୍ ହେଲାନ ଆଗର ଅପେକ୍ଷା ସାଉଣ୍ଡ ଲାଇଟ୍ ଉପରେ। ତାମାନେ ଆଗର ସାମାନ ତ ହେନ୍ତା କିଛି ନାଇଁ, ଏବେ ତ ବଜେଇ ଦେଲେ ଆଗରଟା ବୋଲବେ ଆରୁ ଲୋକ୍ ଦେଖିକରି ବି ପ୍ରାୟ ଚାଲିଛେ। ସେ ଚେହେରା ଦେଖିକରି ଯେନ୍ତା ଚାଲିଛେ ନି ବୋଲସନ୍ କେ, ହଁ। ସେ ପ୍ରକାର ହଉଛେ। ବାକି ଏବେଟା ସେ ଜିନିଷ୍ ଚାଲିଛେ। ଆରୁ ଆଗକେ ଆଗର ଅପେକ୍ଷା ଇହା ବହୁତ ସାମାନ ବଢ଼ିଗଲାନ। ବହୁତ କେତନି କେତେ ବହୁତ ହେଇଗଲାନ। ତ ଆଗର ତାମାନେ ସେ ପୁରୁଣା ଟାଇମ୍ର ପ୍ରୋଗ୍ରାମ୍ ଆଉ ଏଭର ତାମାନେ ଆମର ଆଜି ଡେଟ୍ରେ, ଏଇ ଡେଟ୍ରେ ପ୍ରୋଗ୍ରାମ୍ କରବାଟା ଡିଫରେନ୍ସ ଟିକେ ମୁସ୍କିଲ ଅଛେ କି ଆଗର ତାମାନେ ଟିକେ ଠିକ୍ ଥିଲା, ବେଶୀ ମୁସ୍କିଲ ନାଇଁ? ଆଗରଟା ମେସିନ୍ ମାନେ ହେନ୍ତା ମିକ୍ସଚର ମାନେ ନି ଆସଥାଇ। ଆଗରଟା କାଣା ହଉଥିଲା କି ଖାଲି ଡାଇରେକ୍ଟ ଏମ୍ପ୍ଲିଫାୟାର ଦେଇ ଦଉଥିଲେ, ମାଇକ୍ ଟେ ଲଗେଇ ଦଉଥିଲେ, ଚଲି ଯାଉଥିଲା। ହଁ। ସେଥିନ୍ ବହୁତ ଲୋକ୍ ଦେଖୁଥିଲେ, ତାକର ବାପା ମାନଙ୍କର କହେବାର ହିସାବେ। ଆର୍ ଏବେ ସିଷ୍ଟମଟା କାଣା କି ମାଇଣ୍ଡ ଦରକାର, ବହୁତ କିଛି ଦରକାର। ଆଗଲୁର ହିସାବେ ସେଟା ଠିକ୍ ଥିଲା, ଆରୁ ଏବର ହିସାବେ ଇଟା ଭଲ୍ ଅଛେ। ଏବର ବେଲେ ସବୁ ନୂଆ ଜିନିଷ୍ ଲୋକ୍ ଦେଖବାର୍ କେ ଚାହୁଁଛନ୍, ସବୁ ନୂଆ, ଅନ୍ୟ ଅନ୍ୟ ପ୍ରକାର। ଯେନ୍ତା ବେସ୍ ବାଜବାରଟା ବେସ୍ ଏକା ଚଲବାର୍ କଥା, ସାଉଣ୍ଡ ଟପ୍, ସାର୍ପନେସ୍ ହେବାର ତ ସାର୍ପନେସ୍ ଏକା ଚଲବା। ସେ ହିସାବେ ଆଗଲୁଟା କାଣା କି ଡାଇରେକ୍ଟ ରହୁଥିଲା ନ, ସବୁ ଡାଇରେକ୍ଟ ମେସିନ୍ରେ ଲଗେଇ ଦଉଥିଲେ, ଗୁଟେ କର୍ଡଟେ ମାଇକ୍ରୋଫୋନ୍ ଚଲଲା ବେଲେ ଚଲଲା। ନା ଇକୋ ଦିଆହଉଥିଲା, ନା ରିଭର୍ବ ଦିଆହଉଥିଲା, ନା ଇଫେକ୍ଟ ଦିଆହଉଥିଲା। ଏବେ କାଣା କି ସବୁ ପ୍ରକାର ଜିନିଷ୍ ଥିଲା, ମିଠା ଆନବାର୍ ଲାଗି ବହୁତ ଜିନିଷ୍ ଏବେ ୟୁଜ୍ ହଉଛେ। ସେତେବେଲେ ସେ ଜିନିଷଟା ନାଇଁ ଥାଇ, ଡାଇରେକ୍ଟ ଲଗେଇ ଦଉଥିଲେ, ଡାଇରେକ୍ଟ ପୁରାଣ ହେଲା କି ଡଣ୍ଡ ହେଲା କି ନାଟ ହେଲା, ଡାଇରେକ୍ଟ ଏକା ସିଷ୍ଟମ୍ ଥିଲା। ଆର୍ ଏବେ କାଣା କି ଇମ୍ପ୍ରୁଭ୍ ହେଲାନ ସେଟା, ମିଠା ଆନବାର୍ ଲାଗି, ସଫ୍ଟ କ୍ୱାଲିଟି ସାଉଣ୍ଡ ଆନବାର୍ ଲାଗି ଅନେକ ପ୍ରକାର ଜିନିଷ୍ ଲାଗଲାନ ଏବେ। ଆଉ ଯେତେବେଲେ ଆମେ ଇ ଷ୍ଟେଜ୍ରେ ଇନପୁଟ୍ ଯେନ୍ ସାଉଣ୍ଡ ଆମେ ପ୍ରୋଭାଇଡ଼ କରୁଛୁଁ, ତ କେତେ ୱାଟ୍ର ବୋଲେ ସ୍ପିକର ଆମେ ହାଇଏଷ୍ଟ ଦେଇପାରମୁ ବୋଲେ ଭଲ୍ ରହବା? ଆଉ ବେସ୍ ତାମାନେ ଯଦି ବି ଦଉଛୁ ବୋଲେ କେତେ ୱାଟ୍ର ବେସ୍ ଦେଲେ ତାମାନେ ବେଶୀ ସିଟି ଫିଟି ନି ମାରବା, ଠିକ୍ ରହବା? ଯେତେ ଅଧିକା ୱାଟେଜ୍ ରହେବା ହେତେ ଭଲ୍ ରହେବା। ଯେତେ ଅଧିକା ତାର୍ ଲିମିଟ୍ ଦେଖିକରି, କେତେ ରେଞ୍ଜ ଦେଖିକରି ସେଇ ହିସାବେ ୱାଟ୍ ଦେବାର କଥା, ନାଇହେଲେ ଅଧିକା ବେସ୍ ହେଇଯିବା, ନାଇହେଲେ ଅଧିକା ଟ୍ରିବୁଲ୍ ହେଇଯିବା। ଯଦି ଅଧିକା ବେସ୍ ହେଇଗଲେ ବି ଭଲ୍ ନାଇଁ ଲାଗେ ମିଠା, ଆର୍ ଅଧିକା ଟ୍ରିବୁଲ୍ ହେଇଗଲେ ବି ସେ ମାଡ଼ ଦେଲା ବାଗିର୍ ଲାଗ୍ବା, ହଁ। କ୍ଲିୟର୍ ନାଇଁ ଲାଗେ। ତ ସେ ମେଜର୍ ଦେଖିକରି, ଜାଗା ଦେଖିକରି ଲଗାବାର୍ କଥା। କେତେ ଯଦି ହଲ୍ ଜାଗାରେ ଅନ୍ୟ ବକ୍ସ ଲାଗ୍ବା, ହଁ। ଆଉ ଫିଲ୍ଡ ଜାଗାରେ, ଆଉଟପୁଟ୍ ଜାଗାରେ ଅନ୍ୟ ଏକା ବକ୍ସ ଲାଗ୍ବା, ସେଟା ଦୁଇଟା ସମାନ କରିଦେଲେ ଭଲ୍ ନି ବାଜେ। ଆଉ ଦା, ଇ ବେଶୀ କରି ଯେନ୍ ଆମର ଅପରେଟିଂ କଲା ଟାଇମ୍ ଥି ଯେନ୍ ସିଟି ବୋଲେ ମାରି ଦେସି, ବୋଲେ ଅପରେଟର ଯେନ୍ ନୂଆ ନୂଆ ଟିକେ ଆସେ ତ ବୁଝି ନି ପାରନ୍ କେନ୍ତି କାଣା କେନ୍ଟା ସିଟି ମାରୁଛେ, ତ କେନ୍ତି କିନା ଏଟା ତାମାନେ ଜାନି ପାରବେ କି ସେଟା କି ତାମାନେ ସେ ମେଣ୍ଟେନ୍ କରି ମ୍ୟାନେଜ୍ କରି ପାରବା, ତାର୍ ବାବଦେ ଟିକେ ସବୁ ରହେଲା ଅପରେଟିଂ ଉପରେ ଧ୍ୟାନ ଦଉଥିବାର କଥା ଯେ ସେଟା କେନ୍ ଜିନିଷରେ ସିଟି ଆସୁଛେ ଆଉ କେନ୍ ବକ୍ସରେ ସିଟି ଆସୁଛେ। ଯଦି ସିଟି ଆସବାରଟା ବଡ଼ ଜିନିଷ୍ ନାଇଁ, ସେଟା ସବୁ ଯେଡ଼େ ବଡ଼ ସାଉଣ୍ଡ ହେଲେ ବି ସିଟି ଆସବାରଟା କମନ୍ ହେ। ହଁ। ବାକି ରହେଲା ଅପରେଟିଂ କରବାର ଉପରେ, କେନ୍ ଥିନ୍ ସିଟି ମାରୁଛେ ଆଉ କେନ୍ କାର୍ କାର୍ଡଟା, କିଏ ସେ ପାଖେ ଅଛେ, କେନ୍ ମାଇକ୍ରୋଫୋନ୍ ସେ ପାଖେ ଅଛେ, ତାର୍ ଲାଗି ସିଟି ହଉଛେ, ସେଟା ଜାନି ପାରଲା ଅପରେଟର ବାଲା ସିଟି ନି ମାରେ। ଆରାମ ସେ ସେ ତାମାନେ କମ୍ କରିକିନା ଗୋଟେ ଆଡ଼େ ମ୍ୟାନେଜ୍ କରି ପାର। ମ୍ୟାନେଜ୍ କରି ପାରବା, ହଁ। ଆଉ ଦା, ଏଛନ୍ ଧରି ନୁନ୍ ବୋଲେ ଯେନ୍ ମାଇକ୍ରୋଫୋନ୍ ଡିଫରେଣ୍ଟ ଡିଫରେଣ୍ଟ ଟାଇପ୍ର ମାଇକ୍ରୋଫୋନ୍ ଆଏସି, ତ ଆମେ ସେ ଟ୍ରେବଲ୍ ଯେନେ କି ତାର୍ ଟ୍ରେବଲ୍ ଲାଗି କେନ୍ ମାଇକ୍ରୋଫୋନ୍ ୟୁଜ୍ କରା କଥା, ବେସ୍ ଲାଗି କେନ୍ ମାଇକ୍ରୋଫୋନ୍ ଆମେ ତାମାନେ ହେଟା ତ ବହୁତ କମ୍ପାନୀ ଉପରେ ନିର୍ଭର କରୁଛେ। ଯେନ୍ କମ୍ପାନୀର ୟୁଜ୍ କରିବେ ବୋଲେ ସେ ହିସାବେ ସାର୍ପନେସ୍ର ଅନ୍ୟ ରହୁଛେ ଆଉ ବେସ୍ର ଅନ୍ୟ ଏକା ମାଇକ୍ରୋଫୋନ୍ ମାନେ ରହୁଛେ, ତାର୍ ଡ୍ୟାମ୍ପିଂର ରହୁଛେ। ହଁ। ସେଟା ନିଜର ଉପରେ ଯେନ୍ କମ୍ପାନୀ ଜାନିକରି ଆନବାର ଅଛେ ଆମକୁ। ଆଉ ଯାର ଆନଲେ ଗୁଟେ ତାର୍ ନମ୍ବର ରହୁଛେ ଆଉ JBLର ଆନଲେ ଅନ୍ୟ ରହୁଛେ, ଶୁରର ଆନଲେ ଅନ୍ୟ ରହୁଛେ, ଷ୍ଟୁଡିଓ ମାଷ୍ଟରର ଆନଲେ ଅନ୍ୟ ରହୁଛେ, ସବୁଥିନର୍ ନମ୍ବର ମାନେ ଅନ୍ୟ ରହୁଛେ। ଅଲଗ୍ ରହୁଛେ। ତାମାନେ ଆମେ ବେସ୍‌ର ଅନ୍ୟ ରହୁଛେ ଆଉ ଟ୍ରିବୁଲର ଅନ୍ୟ ରହୁଛେ। ତ ଆମେ ବେସ୍‌ର ମାଇକ୍ରୋଫୋନ ଆନିକରି ଟ୍ରିବୁଲରେ ଦେଲେ ବି ଚଲବା, ତାଲିରେ ଦେଲେ ନି ଚଲେ। ହଁ। ଆର୍ ତାଲିର ମାଇକ୍ରୋଫୋନରେ ବେସ୍‌ରେ ନି କାମ କରେ। ତ ନିଜେ ଦେଖିକରି ଆନବାର୍ ଅଛେ, ସେ ଜିନିଷଟା ନିଜେ ଲଗାବାର୍ ଅଛେ। ଆର୍ ସେଟାକେ ମୁଖ୍ୟ ଜିନିଷ୍ ଅପରେଟିଂ କରବାର୍ ଅଛେ ଭଲ୍। ଯେନ୍ତା ଅପରେଟିଂ କରବେ, ସେ ହିସାବେ ସେ ଜିନିଷଟା ବାଜବା। ଆଉ ଦା, ଏଛନ୍ ସିଙ୍ଗର ମାନକର୍ ଲାଗି ବୋଲେ କେନ୍ ମାଇକ୍ରୋଫୋନ, ୱାୟରଲେସ୍ ମାଇକ୍ରୋଫୋନ ଏଛନ୍ ଆପଣଙ୍କର ହିସାବରେ ଭଲ୍ ରହବା? ଏବେ ତ ସବୁ ମାଇକ୍ରୋଫୋନ ଭଲ୍, ହେନ୍ତା ତ ମାଇକ୍ରୋଫୋନକେ ଆମେ ଦୋଷ ଦେଇ ନି ପାରୁଁ। ହଁ। ସବୁ ରହେଲା ମାଇକ୍ରୋଫୋନ କେତେ ରେଞ୍ଜ ଅଛେ, ହଁ। କେତ୍କିରିଆ ବେଷ୍ଟ କ୍ୱାଲିଟି ଦଉଛେ, ଚେକ୍ କରି କରି ଚଲାବାର୍ ଅଛେ। ସବୁ ଯେତେ କମ୍ ରେଟ୍‌ର ମାଇକ୍ରୋଫୋନ ଭଲ୍, ଅଧିକା ରେଟ୍‌ର ବି ଭଲ୍। ହଁ। ଇଟା ନାଇଁସେ ଯେ କମ୍ ରେଟ୍‌ର ଖରାପ ଆରୁ ବେଶୀ ରେଟ୍‌ର ଭଲ୍, ହେନ୍ତା ନାଇଁସେ। ସବୁ ରହେଲା ଅପରେଟିଂ ଉପରେ। କମ୍ ରେଟ୍‌ର ବି ଅଧିକା ଭଲ୍ ରହୁଛେ ଆର୍ ବେଶୀ ରେଟ୍‌ରେ ବି ବହୁତ ଖରାପ ରହୁଛେ। ସିଟି ମାରବା ବୋଲେ ତ ବେଶୀ ରେଟ୍‌ରେ ବି ମାରବା ସିଟି ଆଉ କମ୍ ରେଟ୍‌ରେ ବି ମାରବା। ତ ହେନ୍ତା କିଛି ହେନ୍ତା ନାଇଁନ, ବାକି ରହେଲା ଅପରେଟିଂ ଉପରେ ରହେଲା ସେ ଜିନିଷ୍ ମାନେ। ଆଉ ଏଛନ୍ ମନିଟର ଯେନ୍ ଆମେ ଚୁଜ୍ କରସୁଁ, ତ ସିଙ୍ଗର ଲାଗି ଏକ୍ସଟ୍ରା ଅଲଗା ଟାଇପ୍‌ର ମନିଟର ଆଏସି, ଆଉ ଇନଷ୍ଟ୍ରୁମେଣ୍ଟ ଅଲଗା ମନିଟର ଆଏସି କି ସେ ସେମ୍ ମନିଟର? ସେ ସେମ୍ ମନିଟରରେ ଚଲି ଯାଉଛେ ସେଟା। ହଁ, ଗୁଟେ ମନିଟର, ତାମାନେ ଗୁଟେ ମନିଟରରେ ତାମାନେ ମ୍ୟୁଜିକ୍ ଲାଗି ବି ଚଲି ଯାଉଛେ ଆଉ ଭଏସ୍ ଲାଗି ବି ଚଲୁଛେ ମନିଟରଟା। ଏବେ ତ ଆକ୍ଟିଭ ମନିଟର ମାନେ ଆସଲାନ, ହଁ। ଆକ୍ଟିଭ ମନିଟର ମାନେ ସେଟା ପ୍ରାୟ ୟୁଜ୍ କରୁଛନ୍ ଇହାନ୍କା। ତ ଆକ୍ଟିଭ ଆର୍ ପ୍ୟାସିଭ ଭିତରେ ଡିଫରେନ୍ସ କାଣା ଦା? ଆକ୍ଟିଭ ଉପରେ ବୋଲେ ଡାଇରେକ୍ଟ ଜ୍ୟାକ୍ ଦେଲେ ଚଲବା, ସେଟା ଆକ୍ଟିଭ, ଆର୍ ଡାଇରେକ୍ଟ ମିକ୍ସଚରରେ କଣ୍ଟ୍ରୋଲ ହେବା, ଆରୁ ସାଧା ମନିଟର ମାନେ ଯେନ୍ଟା ରହୁଛେ କି ମେସିନ୍ ଏମ୍ପ୍ଲିଫାୟାର ଲଗାବାର ପଡ଼ବା। ତ ଆଉଟପୁଟ ସେ ସମାନ ଥିସି କି ଦୁଇ ତିନି ଡିଫରେନ୍ସ ରହୁଛି? ସମାନ ରହେବା ନ। ମୁଖ୍ୟ ଜିନିଷ ଅପରେଟିଂ ଟିକେ ଜାଗା କଞ୍ଜେଷ୍ଟେଡରେ ସେ ଚଲିଯିବା। ହଁ। ଆକ୍ଟିଭ ମନିଟର ଆନଲେ ଖାଲି ଯାଇକରି ବକ୍ସ ଥି ଦେଇକରି ଜ୍ୟାକ୍ ଟାଣି ଦେଲେ ଚଲିଯିବା, ଆରୁ ଇଟା ହେଲେ ମେସିନ୍ ଫେର୍ ରଖବାର୍ ଲାଗବା ପୁରା ସାଧା ମନିଟର ଉପରେ। ହେଥିର ଡିଫରେନ୍ସ ଅଛେ, ବାକି କାମଟା ସମାନଟା। ତ ଏଛନ୍ ଆମେ ଯେତେବେଲେ ବେଶୀ ଟପ୍ ବକ୍ସ ମନିଟର ଲଗାସୁଁ, ତ ଆମର ଏମ୍ପ୍ଲିଫାୟାର ବି ବଢ଼ତେଲ୍ ଯାଏସି। ତ ଏତ୍କି ବଡ଼ ଏମ୍ପ୍ଲିଫାୟାର ଲଗାସୁଁ, ତ ସାଉଣ୍ଡରେ କିଛି ତାମାନେ ଡିଫରେନ୍ସ ଆଏସି, ବୋଲେ ସାଉଣ୍ଡ କମିଯିବା ଏନ୍ତି ସେନ୍ତି? ହେଟା ବି ସେଇ ସମାନ ଜିନିଷ୍ ନ, ସେ ଗୁଟେ ଜିନିଷ୍ ନ। ଯେତେ ଅଧିକା ଏମ୍ପ୍ଲିଫାୟାର ରଖିଥିମା, ଯେତେ କମ୍ ଲୋଡ୍ ଦେଇକରି ଚଲାମା ଆମେ ମେସିନ୍‌କେ, ସେତେ ଭଲ୍ ଚଲବା। ହଁ। ଆର୍ ଯେତେ ଅଧିକା ଲୋଡ୍ ଦେମା ବୋଲେ ଆମେ ହେତେ ପ୍ରୋବ୍ଲେମ୍ ହେବା, ଗରମ ହେବା, ଲାଷ୍ଟକେ କଟି ବି ଯିବାର ଚାନ୍ସ ଅଛେ, ମେସିନ୍ ପ୍ରୋବ୍ଲେମ୍ ଦେଖାବାର ଚାନ୍ସ ଅଛେ। ଯେତେ କମ୍ ଲୋଡ୍ ମେସିନ୍ ମାନକୁ ଦେଇଥିମା ସେତେ ଭଲ୍, ଯେତେ ଅଧିକା ଲଗାମା ହେତେ ଭଲ୍ ମେସିନ୍ ମାନେ। କମ୍ ଲଗେଇଦେମା ବେଲେ ପ୍ରୋବ୍ଲେମ୍ ବାହାରବା, ଆର୍ ବେଶୀ ଲଗେଇଦେମା ବେଲେ ପ୍ରୋବ୍ଲେମଟା ଫେସ୍ କରବାର୍ ନି ପଡ଼େ। ସେ ପ୍ରୋବ୍ଲେମଟା ଯେନ୍ ପ୍ରୋବ୍ଲେମଟା ରହବାର୍ କଥା ରହବା। ଯଦି ବେଶୀ ଆଉଟପୁଟ୍ ଲୋଡ୍ ଅଛେ, ହଁ। ବକ୍ସ ଅଧିକା ଦେଇ ଦେଇଛୁଁ ଆର୍ କମ୍ ମେସିନ୍ ଲଗେଇଛୁଁ ବୋଲେ ମେସିନ୍‌କେ ବେଶୀ ପ୍ରେସର୍ ପଡ଼ବା, ଆର୍ ଯେତେ ଫ୍ରିକ୍ୱେନ୍ସି ଜାନିକରି ତାର୍ ଡ୍ୟାମ୍ପିଂ ପାୱାର କେତେ ଯାଉଛେ ରେଞ୍ଜ, ତ ସେ ହିସାବେ କେତେ ମେସିନ୍ ଆମେ ଲଗଉଛୁଁ, କେତେ ଆଉଟପୁଟ୍ ଦଉଛୁଁ, ସେ ହିସାବେ ମେସିନ୍ ୟୁଜ୍ କରିକି ଲଗାବାର୍ କଥା ଖାଲି। କମ୍ ନି ଲଗାବାର୍ କଥା, ବେଶୀ ନି ଲଗାବାର୍ କଥା, ମିନିମମ୍ ଯେତ୍କିରିଆ ଲଗାବାର୍ କଥା ହେତ୍କିରିଆ ଲଗାବାର୍ କଥା। ଆଉ ଇଛନ୍ କ୍ରସଓଭର ଭିତରେ ଦା ବୋଲେ କ୍ରସଓଭର ସେଟିଂ କେନ୍ତି କାଣା କରବାର୍ କଥା ଆମର୍ ଲାଇଭ୍ ସାଉଣ୍ଡ ପ୍ରୋଗ୍ରାମରେ? କ୍ରସଓଭର ହେ ସମାନଟା, ଯେତ୍କିରିଆ ବେସ୍ ମାଗବା ସେତ୍କିରିଆ ବେସ୍, ଯେତ୍କିରିଆ ଟ୍ରିବୁଲରେ ଚଲାବା, ସେଟା ନିଜର ଉପରେ, ଅପରେଟର ଉପରେ ନିର୍ଭର। ଅପରେଟର ଉପରେ, ତାମାନେ ହେନ୍ତା କିଛି ନାଇଁ ନ ହେତି। କେନ୍ ଜାଗାରେ ମୁଖ୍ୟ ଜିନିଷ୍ ଅପରେଟର ସବୁ ଜାଗା ଜାନିକରି ସେ ଜିନିଷ୍ ମାନେ କାମ୍ ମାନେ କରାହେସି। ବେସ୍‌ର କାମ୍, ଆମର୍ କ୍ରସଓଭରର କାମ୍, ମିକ୍ସଚରର କାମ୍, ସବୁଥିର କାମ୍ ଅନ୍ୟ ଅନ୍ୟ। ସେ ହିସାବେ ଚଲାବାର୍ ଅଛେ ଆମକୁ। ତ ଏଛନ୍ ଇ ସିଙ୍ଗର ମାନକର୍ ଲାଗି DD3 ଏଖା ଡିଲେ ଭଲ୍ ରହୁଛେ କି ଆଉ ଅଲଗା ତାମାନେ ବି ତାମାନେ ୟୁଜ୍ କରିପାରମା? ପ୍ରାୟ ଆମର୍ ଲୋକାଲ୍ ଏରିଆ ଲାଗି ଡିଲେ ଏକା ଭଲ୍। ହଁ। ହେନ୍ତା ନାଇଁ ସେ ଯେ ଆର୍ ବଡ଼ କନସୋଲ୍ ତ ମୁଇଁ ଅପରେଟିଂ ନି କରବାର୍ ତେଲ୍। ବାକି ଡିଲେ ମିକ୍ସଚରରେ ଯେନ୍ଟା ରହୁଛେ ରିଭର୍ବ, ହଁ। ଇଫେକ୍ଟ, ଇ ଜିନିଷ୍ ମାନେ ୟୁଜ୍ ହେଇକରି ତାମାନେ ଡିଲେ ବି ନିହାତି ଡିଲେ ଦରକାର। ହଁ। ଆମର୍ ପାଖେ ଯେନ୍ ହିନ୍ଦୀ ସିଙ୍ଗର ମାନକର୍ ଲାଗି ଅନ୍ୟ ସାଉଣ୍ଡ ଦରକାର କରସି, ଆଉ ଆମର୍ ସମ୍ବଲପୁରୀ ଓଡ଼ିଆ ସିଙ୍ଗର ଲାଗି ଅନ୍ୟ କାମ୍। ସେଥିର୍ ଲାଗି ଦୁଇଟା ଭଲ୍, ଡିଲେ ବି ରହୁଥିବାର୍ କଥା ଆଉ ଇଫେକ୍ଟ, ରିଭର୍ବ ଇ ଜିନିଷ୍ ମାନେ ବି ରହୁଥିବାର୍ କଥା। ତ ଧରି ନଉଛନ୍ କାର୍ ପାଖେ DD3 ନେଇ ନା, ଯେନ୍ଟା ମିକ୍ସଚର ଏଖା ଯେନ୍ଟା ଇନବିଲ୍ଟ ଅଛେ ଡିଲେ ଇକୋ, ତ ସେଥିରେ ବି ସେ ସେମିତି ଆଉଟପୁଟ୍ ବାହାର କରି ପାରବା କି ନି ବାହାର କରି ପାରେ? କରି ହେବା, ବାକି କମ୍ କରି ହେବା। ଡିଲେର କବାର୍ ଅନ୍ୟ ଅଛେ, ଆଉ ମିକ୍ସଚରରେ ଯେନ୍ ଜିନିଷ୍ ଦେଇଛେ ସେଟା ଡିଲେରେ, ଡିଲେ ଏକ୍ସଟ୍ରା ଦେଇ ଦେଇଛେ। କେତେଟା ଜିନିଷ୍ ଡିଲେରେ ଅଧିକା ଅଛେ, ବାକି ମିକ୍ସଚର କେତେଟା ଜିନିଷ୍ କମ୍ ଦଉଛେ। ହେତ୍କିରି ଆର୍ ଡିଲେ ଗୁଟେ ଜିନିଷ୍ 1 1 ମିଶିକିରି 2, ଏକ ମିଶିକରି କେତେବେଲେ ବି ଏକ ଡବଲ୍ ଚଲେଇ ନି ପାରେ। ତ ଗୁଟେ ଜିନିଷ୍ କେ ଡବଲ୍ ଯଦି ତାକେ ଜିନିଷ୍ ଦେଇ ଦିଆ ହୁଏ ବୋଇଲେ ବେଶୀ ଭଲ୍ ଚଲବା, ବେଶୀ ଆର୍ ଟିକେ ଭଲ୍ ମିଠା ଲାଗ୍ବା। ବେଶୀ ଯେତେ ଅଧିକା ଲଗେଇ ବସ୍ମା ସେତେ ଭଲ୍। ଅପରେଟିଂ ବାକି ରହେଲା ଅପରେଟିଂ ଉପରେ, ଡିଲେ ଲଗାଲେ ବି ଭଲ୍। ଆଉ ମିକ୍ସଚର୍ର ଯେନ୍ ଜିନିଷ୍ ଦେଇଛେ ଯେତେ, ସେ ଜିନିଷ୍ ୟୁଜ୍ କରି ପାର୍ମା ବେଲେ ବି ବହୁତ ଭଲ୍। ଆଉ ଦାଦା, ଇଛନ୍ ଧରିନଉନ୍ ଆମର୍ ଇ ଟପ୍ର ଲାଗି, ଲାଇନ୍ ଲାଗି ଆର୍ ବେସ୍ର ଲାଗି ଆମେ କେତେ ଏମ୍ଏମ୍ ର ୱାୟାର୍ ୟୁଜ୍ କଲେ ତାମାନେ ଠିକ୍ ରହବା? କେତେ କେତେ ଦୁରିଆ ଜାନିକରି ସେଟା ତାମାନେ କେତେ ଦୁରିଆ ତକ୍ ଆମେ ଲଗଉଛୁଁ, କାଣା କରୁଛୁଁ, ସେଟା ଜାନିକରି ଏକା ତାର୍ ବି ୟୁଜ୍ କରୁଥିବାର କଥା ତାର୍। ତ ଧରି ନଉଛନ୍ ଆମେ ଯଦି ବେଶୀ ଏମ୍ଏମ୍ ର ତାର୍ ୟୁଜ୍ କରିଦଉଛୁଁ ବୋଇଲେ କିଛି ତାମାନେ ସାଉଣ୍ଡ ଇଫେକ୍ଟ ପଡ଼ବା କି ନାଇଁ ପଡ଼େ? ହେନ୍ତା କିଛି ବେଶୀ ଏମ୍ଏମ୍ ର କମ୍ ହେଲେ ପ୍ରୋବ୍ଲେମ୍ ଦେଖାବା, ବେଶୀ ହେଲେ ହେନ୍ତା ତ ପ୍ରୋବ୍ଲେମ୍ ନି ଦେଖାବାର କଥା। ହଁ। ମିନିମମ୍ ଯେତ୍କିରିଆ ଦରକାର ସେତ୍କିରିଆରେ ଏକା ୟୁଜ୍ କରୁଥିବାର କଥା। ତାର୍ନୁ ଅଧିକା ୟୁଜ୍ କଲେ ବି ଜାଗା ଲାଗ୍ବା, ଅଧିକା ବଜେଟ୍ ବଢ଼ିଯିବା। ହଁ। ଆର୍ ଯେତେ କମ୍ ହେଲେ ବି ଭଲ୍ ନି ବାଜେ। ଯେତ୍କିରିଆ ଲାଗ୍ବାର କଥା ସେ ବକ୍ସର ଲୋଡ୍ ଜାନିକରି ସେ ହିସାବେ ହେତେ ଏମ୍ଏମ୍ ର ୟୁଜ୍ ତାର୍ ହଉଥିବାର କଥା। ତ ଇଛନ୍ ଦେଖୁନ୍ ତା ବୋଇଲେ 400 ୱାଟ୍ ଆମେ ଟପ୍ ୟୁଜ୍ କରୁଛୁଁ, ତ ସେଥିର୍ ଲାଗି କେତେ ଏମ୍ଏମ୍ ର ତାର୍ ନେଲେ 1.5 ଏମ୍ଏମ୍ ହେଇଯିବା କି 2.5 ଏମ୍ଏମ୍ ଲଗାବାର କଥା? 1.5ରେ ବି, ହଁ, 1.5ରେ ବି ସିଙ୍ଗଲ୍ ଯଦି ଡବଲ୍ ସ୍ପିକର୍ ଚଲେ ଚଲିଯିବା। ହଁ। ବାକି ଡବଲ୍ ସ୍ପିକର୍ରେ ଡବଲ୍ ହେଇଗଲା ବେଲେ 2.5 ଏମ୍ଏମ୍ ନିହାତି ଦରକାର। 2.5 ଏମ୍ଏମ୍ ନି ହେଲେ ନି କାମ୍ ଦେ। ଭଲ୍ ନି ଚଲେ। ଗରମ ହେଇଯିବା ତାର୍, ତାମାନେ ମେଲ୍ଟ ହେବାର। ତାର୍ ଯେତ୍କି ଫ୍ରିକ୍ୱେନ୍ସିରେ ତାର୍ ହେତେ ତ କରେଣ୍ଟ ଦେବାର କଥା କେତେ ମିଟର ଭିତରେ, ହଁ, ନି ଦେଇପାରେ ନି ହେଲେ। ଆଉ ବେସ୍ରେ 2.5 ଏମ୍ଏମ୍ ତ ଜରୁରୀ। ବେସ୍ରେ 2.5 ନିହାତି ଜରୁରୀ, ସିଙ୍ଗଲ୍ କେ ସିଙ୍ଗଲ୍। ହଁ। ଡବଲ୍ କେ ହେଇଗଲେ 4 ଏମ୍ଏମ୍ ଦରକାର, ହେନ୍ତା କାମ୍ ଦରକାର। ଆଉ ଦାଦା, ଇଛନ୍ ଇ ଲାଇଭ୍ ସାଉଣ୍ଡରେ ଷ୍ଟାବିଲାଇଜରଟା କେତେ ଜରୁରୀ ହେ, ଷ୍ଟାବିଲାଇଜର ୟୁଜ୍ କରବାରଟା? ଷ୍ଟାବିଲାଇଜରଟା ନିହାତି ଦରକାର। ବ୍ରାଣ୍ଡେଡ୍ ଷ୍ଟାବିଲାଇଜର ହଉଥିବାର କଥା, ମ୍ୟାନୁଆଲ୍ ଷ୍ଟାବିଲାଇଜର ହଉଥିବାର କଥା। ହଁ। ସାଦା ଅଟୋ ଷ୍ଟାବିଲାଇଜରରେ ଭଲ୍ ନି ଚଲେ ସାଉଣ୍ଡ, ଯେନ୍ଟା କିଟ୍ କାଟ୍ ପିଟ୍ ପାଟ୍ ରହୁଥିବାର କଥା। ହଁ। ଯଦି ୟୁଜ୍ କରି ପାରୁଛନ୍ ତ କଷ୍ଟଲି ସର୍ଭୋ ଷ୍ଟାବିଲାଇଜର ୟୁଜ୍ କରୁଥିବାର କଥା। ହଁ। ଆଉ ଇ ମ୍ୟାନୁଆଲ୍ ଆରୁ ଅଟୋ କଟ୍ରେ ଡିଫରେନ୍ସ କାଣା ରହେବା ତା? ଅଟୋ କଟ୍ର ଆଉ ମ୍ୟାନୁଆଲ୍ ଉପରେ ନିଜର ଉପରେ ନିର୍ଭର କରୁଛେ ସେଟା। ଯେତ୍କି କରେଣ୍ଟ ବଢ଼େଇ ପାର୍ମା ମ୍ୟାନୁଆଲି ଆମେ ବଢ଼େଇ ପାର୍ମା, ଯେତେ କମ୍ ଭୋଲ୍ଟେଜ୍ ଥିବା ବେଲେ ବି ଚଲେଇ ପାର୍ମା। ବାକି ଅଟୋ କଟ୍ ହେଇଗଲେ ତାର୍ କରେଣ୍ଟଟା ଡିଷ୍ଟାନ୍ସ ଅଛି, 90ରୁ ଯଦି ଉଠଉଛେ ବୋଲେ 90ରୁ ଏକା ଉଠାବା ନା, ଆରୁ ଲାଷ୍ଟ ଯେତେ ଉଠେଇ ପାର୍ବା 30 କି 40 କି 50 ତକ୍ ଉଠାବାର କଥା, ସେତେ ଏକା ଉଠେଇ ପାର୍ବା। ଆର୍ ମ୍ୟାନୁଆଲି କର୍ମା ବୋଲେ ଆମେ 90 ଥିବା ବେଲେ ବି ଆମେ ତାହାକେ କରେଣ୍ଟ ବଢ଼େଇ ପାର୍ମା। ଆରୁ ଯେତେ କମାମା ବୋଲେ ବି କମେଇ ପାର୍ମା, ଯେତେ ଅଧିକା ଭୋଲ୍ଟେଜ୍ ଥିବା ବୋଲେ ବି କମେଇ ପାର୍ମା ମ୍ୟାନୁଆଲି। ଆରୁ ଅଟୋ ଯେନ୍ଟା କି ସେ ତାର୍ ହିସାବେ କମ୍ପାନୀ ଯେନ୍ ହିସାବେ ଦେଇଥିବା ଅଟୋ ଆଉ ସେ ହିସାବେ ଚଲବା ସେଟା। ତାର୍ନୁ ଅଧିକା ନି ହୁଏ କି ଅଟୋରଟା ତାର୍ନୁ କମ୍ ନି ହୁଏ। ଆର୍ ମ୍ୟାନୁଆଲିରଟା ନିଜର୍ ହିସାବେ ୟୁଜ୍ କରି ପାର୍ମା ଆମେ। ନିଜେ ତାମାନେ ଆମେ ଭୋଲ୍ଟେଜ୍ ବଢ଼େଇ ପାର୍ମା, କମେଇ ପାର୍ମା। ବଢ଼ାବାର କଥା ବଢ଼େଇ ପାର୍ମା, ଯେତେ ତ ଦା ଦେଖୁନ୍, ଆମର୍ ଇ ବିଜନେସ୍, ସାଉଣ୍ଡ ବିଜନେସ୍ ତ ତାମାନେ ବହୁତ ତାମାନେ ରିସ୍କ ଏ, ଏତ୍କି ଗୁରା ଜିନିଷ୍ ହ୍ୟାଣ୍ଡେଲ୍ କରବାଟା। ତ ଏନ୍ତା କିଛି ଆପଣଙ୍କ ମାଇଣ୍ଡକେ ଥଟ୍ସ ଏତ୍କି ଟେନସନ୍ ଇଟା ଅଛେ, ତାମାନେ କି ଇ କାମ୍ ଆର୍ ନି କରୁନା, ଅଲଗା କେନ୍ସି ବିଜନେସ୍ କର୍ମା, ଏନ୍ତି ଥଟ୍ସ କେବେ ଆଇଛେ ମାଇଣ୍ଡକେ? ମାଇଣ୍ଡ ତ ହେନ୍ତା ନାଇଁ ସେ, ଇ କାମ୍ ବୋଲିକରି ନାଇଁ ସେ, ସବୁ ଯିଏ ଯେନ୍ କାମ୍ କରିଛେ ମନ୍ ଧ୍ୟାନ୍ ଦେଇକରି କରବାର୍ କଥା। ଟେନସନ୍ ତ ସବୁ କାମରେ ଅଛେ। ଯେନ୍ଟା କି ଆମେ ଲେବର୍ କାମ୍ କର୍ମା ବୋଲେ ବି ଟେନସନ୍ ଅଛେ, ଆଉ ବଡ଼୍ ବିଜନେସ୍ କଲେ ବି ଟେନସନ୍ ଅଛେ। ବାକି ସେ ଟେନସନ୍ ଦେଖିକରି ଆମେ କାମ୍ ଛାଡ଼ି ଦେବାର୍ଟା ଠିକ୍ ନାଇଁ ସେ, ସେଇ କାମରେ ଏକା ଆମେ ଆଗକେ ଯାଇ ପାର୍ମା। ଗୁଟେ ଜିନିଷ୍କେ ସୂତ୍ର କରି କରି ଆମେ ପ୍ରାୟ ଚାଲବାର୍ କଥା। ଇ କାମ୍ ଆଜି ଗୁଟେ ଦିନେ ପ୍ରଫିଟ୍ ରହେବା, ଗୁଟେ ଦିନେ ପ୍ରଫିଟ୍ ନି ରହେ। ଏଇଟା ନାଇଁ ସେ ଯେ ସବୁଦିନେ ସମାନ ରହେବା। ଜାଗା ବି ସେ ଉପରେ ନିର୍ଭର କରେ। ଲୋକ, ଏନ୍ତା ଲୋକମାନେ ଅଛନ୍, କେନ୍ ଗୁଟେ ପ୍ରୋବ୍ଲେମ୍ ବାହାରିଗଲା, ବଡ଼୍ କରିଦଉଛନ୍। ସେଟାକେ କାମ୍ ଦେଖିକରି ଆମେ ଯଦି ଇଟା ଇ କାମରେ ଭଲ୍ ନାଇଁ ନ ବୋଲିକରି ଭାବମା ବୋଲେ ଠିକ୍ ନାଇଁ ସେ। ଆମେ ସେଇ କାମକେ କେନ୍ତା କରି ମ୍ୟାନେଜ୍ କରି ପାର୍ମା, ସେଟା ଭଲ୍। ଆଉ ଏଛନ୍ ଆମର୍ ମାର୍କେଟ୍ ଯେନ୍ ବୋଲେ ନୂଆ ନୂଆ ଷ୍ଟାର୍ଟିଂ ବିଜନେସ୍ କରୁଛନ୍ ଆମର୍ ସାଉଣ୍ଡ ଲାଇନ୍ ଥି, ତ କାଁ ହଉଛେ, ଯେନ୍ ରେଟ୍ ଥି କରବାର୍ କଥା ସେ ରେଟ୍ ଥି ବୋଲେ ବହୁତ କମ୍, କମ୍, କମ୍ ରେଟ୍ ଥି ତାମାନେ କାମ୍ ମାନେ କରୁଛନ୍, ତ ସେମାନକେ ସେଟା ଠିକ୍ ନାଇଁ ସେ। କମ୍ ରେଟ୍ରେ କରବାର୍ଟା ଭଲ୍ ନାଇଁ ସେ। ଭଲ୍ ନାଇଁ ସେ ବୋଲେ ଜାଗା ଜାନିକରି ନିଜର୍ ଉପରେ ନିର୍ଭର। ମିନିମମ୍ ଗୁଟେ ଖର୍ଚ୍ଚା ରହୁଛେ ମାଲିକ୍ ମାନକର୍ ବି, ଆଉ ଗୁଟେ ରହୁଛେ। ତାର୍ନୁ ଅଧିକା କମ୍ରେ ବି ବହୁତ ଅଛନ୍ ଆମର୍ ସାଉଣ୍ଡ ବାଲେ ହଉ, ଡିଜେ ବାଲେ ହଉ, କିମ୍ବା ଅନ୍ୟ ଯେତେ ଟେଣ୍ଟ କାମ୍ କରୁଛନ୍। ଗୁଟେ ଗୁଟେ ଏନ୍ତା ଲୋକମାନେ ଅଛନ୍ ଯେ, ଏନ୍ତା ମାଲିକ୍ ମାନେ ଅଛନ୍ ଯେ ଘର୍ ଘର୍ ଯାଇକରି ବି ସେମାନେ ମତେ ଇ କାମ୍ ଦିଅ ବୋଲୁଛନ୍, ଆଉ ଲାଷ୍ଟକେ କାମ୍ ସକ୍ସେସ୍ ଦେଇ ନି ପାରବାର୍। କମ୍ ପଇସାରେ କମ୍ପ୍ଲିଟ୍ କରିଦେମୁ ବୋଲୁଛନ୍ ଆଉ ପୁରା ସକ୍ସେସ୍ ଦେଇ ନି ପାରବାର୍। କମ୍ ପଇସାରେ ଦିଅନ୍, ବାକି ଏତେ କମ୍ ପଇସାରେ ନାଇଁ ଦିଅନ୍ ଯେ ଆର୍ ଜଣେକେ ବି ପ୍ରେସର ହଉଥିବାର କଥା। ହଁ। ଯୁଡ଼େ ପାର୍ଟି ଯଦି ଗୁଟେ ପାର୍ଟି ଆମେ ୟୁଜ୍ ଦଉଛୁଁ ଗୁଟେ ଜଣେକେ, ଆର୍ ସେ କରୁଛେ 10,000ରେ କରୁଛେ ଗୁଟେ କାମ୍, ସେ ଆଉ ଗୁଟେ ପାର୍ଟି ଯେ କରୁଛେ ସେଇ କାମ୍କେ 5,000ରେ ନି ବୋଲୁଥିବାର କଥା। ଆର୍ 5,000ରେ ଦଉଛେ ତ କିଛିଟା ପ୍ରୋବ୍ଲେମ୍ ରହୁଥିବା, ହଁ। ତାପରେ କମ୍ରେ ଯିବା। ହେଲେ 5,000ରେ ୟୁଜ୍ କେତେବେଲେ ବି ସେ ମ୍ୟାନେଜ୍ କରି ନି ପାରେ। ଯେନ୍ ତାମାନେ ସର୍ଭିସ ପ୍ରୋଭାଇଡ କରା କଥା। ସର୍ଭିସ ଦେବାର କଥା, ସେ ଦେଇ ନି ପାରେ, ଯେତେ ଚେଷ୍ଟା କଲେ ବି। ଗୁଟେ ଖର୍ଚ୍ଚା ହେଇଯାଉଛେ, ଯଦି 10,000 ଟଙ୍କା ଖର୍ଚ୍ଚା ହଉଛେ ଗୁଟେ କାମ୍ କରୁଥିବ ବୋଇଲେ, ସେଥିନ୍ ଯଦି ସେ 5,000 ଟଙ୍କାରେ ମୁଇଁ କରିଦେମି ବୋଇଲେ କେତେ କାମ୍ ଦେବା ଯେ ସେ 5,000ରେ କରବା ସେ। ହିସାବରେ ରହୁଛେ, କମ୍ ପଇସାରେ କଲେ ପ୍ରୋବ୍ଲେମ୍ ଟିକେ ସର୍ଭିସ ଠିକ୍ ନି ଦିଏ, ଆର୍ ବେଶୀ ପଇସାରେ କରବା ବେଲେ ଭଲ୍ ସର୍ଭିସ ଆମେ କହିପାରମା ତାହାକେ, ତାମାନେ ଇ କାମ୍ ନି କରବାର୍, ସେ କାମ୍ ଯେତେ ଆମେ ଅର୍ଡ଼ର ଦେଇଥିମା ସେତେ ଏକା ପ୍ରପରଲି କରିପାରବା ସେ। ଆରୁ କମ୍ ପଇସାରେ କଲା ବେଲେ ମ୍ୟାନେଜ୍ କରିଦେବା ସେ, ଇନୁ ସେନୁ କରି କରି ଲଗେଇଦେବା, ଆଉ ଲାଷ୍ଟକେ କେନ୍ଟା ଗୁଟେ କେନ୍ତା ଲାଇଟ୍ଟେ ନି ଜଲଲା, କେନ୍ତା ସାଉଣ୍ଡଟେ ନି ବାଜଲା ବେଲେ ସେ ମେକଅପ୍ କରି ନି ପାରେ ସେଟା। ଜାନବାର୍ ଉପରେ, ମୋର୍ ଜାନବାର୍ ଉପରେ ସେ ଜିନିଷ୍ ମାନେ ରହୁଛେ, କମ୍ ପଇସା ଆର୍ ବେଶୀ ପଇସା ଉପରେ। ତ ଇଛନ୍ ଆମର୍ ଯେନ୍ ବି ଇନିସିଆଲି ଷ୍ଟାର୍ଟ କରବାକେ ଚାହୁଁଛେ ସାଉଣ୍ଡ ବିଜନେସ୍, ତ ତାକେ ତାମାନେ କେନ୍ କେନ୍ ଜିନିଷ୍କେ ଧ୍ୟାନ ଦେଇକିନା ତାମାନେ ବିଜନେସ୍କେ ଆସବାର୍ କଥା? ମୁଖ୍ୟ ଜିନିଷ୍ ଲୋକ ସମ୍ପର୍କ ଠିକ୍ ରହୁଥିବାର କଥା। ଲୋକ ସାଙ୍ଗେ ମିଲିମିଶି କରି ପ୍ରାୟ ରହୁଥିବାର କଥା। କାର୍ ସାଙ୍ଗେ ଦୁଶମନୀ ଭାବ ରଖିକରି ନି କରିପାରେ, ସମକେ ସାଙ୍ଗେ ପ୍ରେମ ଭାବ ରଖିକି ତାମାନେ ଆଗକେ ଇମ୍ପ୍ରୁଭ୍ କରବାର ଅଛେ ବୋଇଲେ ସମକିର ସାଙ୍ଗେ ପ୍ରେମ ଭାବ ରଖିକରି କଥା ହେବାର କଥା ପ୍ରାୟ ସବୁବେଲେ। ତାପରେ ନି ସେ ଆଗକେ ଯାଇପାରବା। ଆର୍ ରାଗ ରିସ୍ମି ଯଦି ହେଇଗଲା ବୋଇଲେ ହେତ୍କି ବି ଆଗକେ ଯାଇ ନି ପାରେନ ମୋର୍ ହିସାବେ। ଆଉ ଆମର୍ ଇ ସାଉଣ୍ଡ ନଲେଜର କେତେ ଜରୁରୀ ବୋଲେ ଇଛନ୍ କେଁ ହଉଛେ, ଲୋକ୍ ତାମାନେ ଦେଖି ଦଉଛନ୍ କି ସାଉଣ୍ଡ ତାମାନେ ଗୋଟେ ଇଣ୍ଟରେଷ୍ଟ ରହିଯାଏସି। ତ ସେ ହିସାବରେ କିନି ପକାସନ୍, ବାକି ନଲେଜ କିଛି ନି ଥାଏ। ଦୁଇ ତିନିଟା ପ୍ରୋଗ୍ରାମ କରି ନି କରି ବୋଲେ ମେସିନ୍ ପୋଡ଼ି ଯାଉଛେ ୟା ତ ସ୍ପିକର ପୋଡ଼ି ଯାଉଛେ, ତ ସେମାନକେ କାଣା କହବେ? ସେମାନେ ହେଟା ନାଇଁ, ସେ କିଛିଟା କାମ୍ ଜାନିକରି ଏକା ଆନବାର୍ କଥା ଯେ ସାମାନ କିଣୁଛେ ବି। ତାମାନେ କାମ୍ ଯଦି ନି ଜାନି ଆର୍ ଯଦି ଆନି ପାଇବେ, କେନ୍ଟା କେତିକିଆ ସେ ବାଜବାର୍ କଥା ନି ବଜେଇକରି ସେମାନେ ଯଦି ଅଧିକା ସାଉଣ୍ଡ ଦେଇକରି ବଜେଇଦେବେ, ସାଉଣ୍ଡ ସିଷ୍ଟମ ଗୁଟେ ପ୍ରପରଲି ସାଉଣ୍ଡ ଡିଜେଟେ କଲା ଆମେ। ଡିଜେଟେ କଲା ବେଲେ ଯେତ୍କିଆରେ ଲୋକ୍ ତ କହେବେ ଆର୍ ସାଉଣ୍ଡ ଦିଅ, ଆର୍ ସାଉଣ୍ଡ ଦିଅ। ଅପରେଟର ଠିକ୍ ଥିବାର୍ କଥା ଯେ ନାଇଁ, ଆର୍ ସାଉଣ୍ଡ ଦିଅ ବୋଲେ ଯେତ୍କିଆରେ ଚଲୁଥିବାର୍ କଥା, ଯେତ୍କିଆ ଯେନ୍ ଜିନିଷ୍ ଚଲବାର୍ କଥା ସେତ୍କିଆ ନାଇଁ ଚଲେଇ କରି ସେ ଯଦି ଅଧିକାରେ ଚଲେଇଦେଲା ବେଲେ ମେସିନ୍ ଖରାପ ହେବା କିମ୍ବା ବକ୍ସ ଉଡ଼ବା। ହଁ। ତ ସେ ହିସାବେ ସେ ନିଜର୍ ଅପରେଟର ଉପରେ ନିର୍ଭର କଲା ଯେ ତାମାନେ କେତ୍କିଆ ଲେଭେଲରେ ସେ ଚଲାଲେ ତାର୍ ମେସିନ୍ ବି ପ୍ରୋବ୍ଲେମ୍ ନୁହେଁ ଆର୍ ଲୋକକେ ବି ଭଲ୍ ସର୍ଭିସ ଦେଇ ପାରବା। ସେ ଜିନିଷଟା ଜାନିକରି ଚଲାବାର୍ କଥା। ଆଉ ଦା ଏଛନ୍ ବୋଲେ ଆମେ କେନ୍ସି ଏନ୍ତି ବଡ଼ ମହୋତ୍ସବ, ଲାଇଭ୍ ସାଉଣ୍ଡ ପ୍ରୋଗ୍ରାମ ମାନେ ଯଦି କରୁଛୁଁ, ତ କେନ୍ କେନ୍ ପ୍ରୋବ୍ଲେମ୍ ତାମାନେ ଫେସ୍ କରବାକେ ମିଲସି, ଯେନ୍ଟା କି କହବେ କି କେନ୍ ତାମାନେ ଫେସ୍ ନି କରବା, କାରଣ ଆଗରୁ ତାମାନେ ପ୍ରିପେୟାର ରହିପାରବା? ପ୍ରୋବ୍ଲେମ୍ ଫେସ୍ ବେଲେ ଲୋକ କେନ୍ ଜିନିଷ୍ ମାନେ ଲାଗୁଛେ, କାଣା କରୁଛେ ଜାନିକରି, ତାର୍ ବାର୍ ସାଇଡ୍ରେ କେତେ ସାଉଣ୍ଡ ଲାଗୁଛେ। ପ୍ରୋବ୍ଲେମ୍ ତ ଅନେକ ପ୍ରକାର ଲୋକ୍ ଅନେକ ପ୍ରକାର ତାର୍ କହେବେ। ହଁ। ବାକି ସବୁ ଲୋକକେ ଦେଖିକରି ନିଜର୍ ହିସାବେ ଚଲାବାର୍ କଥା, ଅଧିକା ନି ହଉଥିବାର୍ କଥା କି କୌଣସି ଜିନିଷ୍ ଟି କମ୍ ନି ହଉଥିବାର୍ କଥା। ଯେତେ ମିଠା ଲାଗ୍ବା, ଯେତେ ଭଲ୍ ଲାଗ୍ବା, ସେତେ ଭଲ୍ ଲୋକକେ। ତାମାନେ ଯେତ୍କି ସ୍ମୁଥ୍ ଚଲବା, ଯେତେ କମ୍ରେ ଚଲବା, ସେତେ ଭଲ୍। ଅଧିକା ସାଉଣ୍ଡ ହେଲେ ବି ଭଲ୍ ନାଇଁସେ, କମ୍ ସାଉଣ୍ଡ ହେଲେ ବି ଭଲ୍ ନାଇଁସେ। ଅଧିକା ସାଉଣ୍ଡ ହେଇଗଲା ଲୋକ୍ ବିରକ୍ତ ହେଇଯିବେ ବହୁତ, ହଁ। କ୍ଲିୟର୍ ନି ବାଜେ। ଆର୍ କମ୍ ସାଉଣ୍ଡ ହେଲେ ବି ଲୋକକେ ନି ଶୁଭେ। ତ ଗୁଟେ ଅପରେଟର ଚାହେବା ତାମାନେ ଯେତେ ଯଦି ଭଲ୍ ଚେଷ୍ଟା କରବା, ଯେତେ କ୍ଲିନ୍ ଲାଗୁଥିବା ସେତ୍କି ସାଉଣ୍ଡ ହେଲା, କମ୍ ଏରିଆ ଯାଉ ଶୁନୁ ଶୁଭୁ, ବାକି ସଫା ସାଉଣ୍ଡ ଦଉଥିବାର କଥା, କ୍ଲିନ୍। ଯେନ୍ଟା କି ଅଧିକା ବହୁତ ନି ଗର୍ଜୁଥିବାର କଥା କି ବହୁତ କମ୍ ନି ସାଉଣ୍ଡ ହଉଥିବାର କଥା, ମିନିମମ୍ ଗୁଟେ ସାଉଣ୍ଡ ରହୁଥିବାର କଥା। ସେ ହିସାବେ ୟୁଜ୍ କଲେ ବାର୍ ସାଇଡ୍ରୁ ପ୍ରେସର୍ ନି ଆସେ, ଟେନସନ୍ ନି ଆସେ, ଲୋକ୍ ବି ନି କହନ୍ ନାଇଁ ଖରାପ ବାଜୁଛେ ବୋଲି, ଆରୁ କମ୍ ବାଜୁଛେ ବି ନି କହିପାରନ୍। କ୍ଲିୟର୍ ଶୁଭୁଥିବା ବେଲେ କିଛି କହି ନି ପାରନ୍, ଆର୍ କ୍ଲିୟର୍ ନି ବାଜୁଥିବାର ବେଲେ ଅଧିକା ହେଇଯାଉଛେ, ଫାଟୁଛେ, ବହୁତ ଲୋକ୍ ବହୁତ ପ୍ରକାର କଥା କହେବେ। ସେଟାକେ ଟେନସନ୍ ନେଲେ ନି ହୁଏ, ତାମାନେ ମ୍ୟାନେଜ୍ କରି କରି ଚଲାବାର୍ ଅଛେ, ମୁଖ୍ୟ ଜିନିଷ୍ ରହୁଛେ। ତ ଆମର୍ ଲାଇଭ୍ ସାଉଣ୍ଡରେ ଆଉ ଆମର୍ ଡିଜେରେ ବେସ୍ ତାମାନେ ସେମ୍ ଗୁଟେ ବେସ୍ ୟୁଜ୍ କରି ପାରମା କି ଲାଇଭ୍ ସାଉଣ୍ଡରେ ଅଲଗ୍ ବେସ୍ ୟୁଜ୍ କରା କଥା, ଆଉ ରୋଡ୍ ଶୋ ଆଉ ଆମର୍ ଡିଜେ ପାର୍ଟି ମଧ୍ୟ ଅଲଗ୍ ଦୁଇ ତିନଟା ଅନ୍ୟ ହେବାର କଥା, ଅଧିକା ୱାଟ୍ ରହୁଛେ। ହଁ। ଲାଇଭ୍ ସାଉଣ୍ଡରେ କମ୍ ୱାଟେଜର ଅଧିକା ହେଲେ ଚଲବା। ହଁ। ଆର୍ ରୋଡ୍ ଶୋରେ ଏଟା ଅଧିକା ୱାଟେଜର ହେଲେ ଭଲ୍। ରୋଡ୍ ଶୋରେ ସେଟା ଅଧିକା ଲୋକ୍ ମାଗସନ୍, ଅଧିକା ସାଉଣ୍ଡ, ଅଧିକା ବେସ୍ ମାଗବେ, ଅଧିକା ଏଇଟା ରହେବା। ଆରୁ ଆମର୍ ପ୍ରୋଗ୍ରାମ୍ ଟାଇମ୍‌ରେ ଅଧିକା ବ୍ୟସ୍ତ ହେଲେ ଭଲ୍ ନାଇଁ ଲାଗେ, ଅଧିକା କମିଗଲେ ବି ଭଲ୍ ନାଇଁ ଲାଗେ। ମିନିମମ୍ ଗୁଟେ ବେସ୍ ରହୁଥିବାର କଥା, ସେ ହିସାବେ ୟୁଜ୍ କଲେ ହେବା। ନିଜର୍ ଚଏସ୍ ହିସାବେ, ନିଜର୍ ଯେତ୍କିରିଆ ବଜେଟ୍ ଅଛେ, ସେ ହିସାବେ ୟୁଜ୍ କରବାର୍ ଅଛେ ଆମକୁ। ଆଉ ଏଛନ୍ ବୋଲେ ପବ୍ ବେସ୍ ରହୁଛେ, ଫ୍ରଣ୍ଟ ବେସ୍ ରହୁଛେ, ରିଭର୍ସ, ଆମର୍ LFLF, ତ କେନ୍ କ୍ୟାବିନେଟ୍‌ଟା ଆମର୍ ଲାଇଭ୍ ସାଉଣ୍ଡ ଲାଗି ବେଷ୍ଟ ଏ? ଲାଇଭ୍ ସାଉଣ୍ଡ ଲାଗି ଦୁଇଟା ଭଲ୍। ମୁଖ୍ୟ ଜିନିଷ୍ ଚଲାବାର୍ ଅଛେ ଆଉ ଅପରେଟର ଉପରେ ନିର୍ଭର। ତାର୍ କ୍ରସଓଭର ସେଟ୍ କରବାର୍ ଅଛେ ଭଲ୍ କରି, ଫ୍ରଣ୍ଟ ସାଇଡ୍ ବି ଭଲ୍ ଆଉ ରିଭର୍ବ ବି ଭଲ୍, ପବ୍ ବି ଭଲ୍ ଅଛେ, ଆହୁଜା ବି ଭଲ୍ ଅଛେ ଫ୍ରଣ୍ଟ ସାଇଡ୍। ହଁ। ତ ଆମେ କେନ୍ଟାକେ ଭଲ୍ ନି ବୋଲି ପାରୁଁ, ସବୁ ଭଲ୍ ସେଥିର୍ ଲାଗି। ତ ଦେଖିଲେ ଦାଦା ତାକର୍ ଜର୍ଣ୍ଣି କହେଲେ କେନ୍ତି କାଣା ଥିଲା, ଆଉ କେନ୍ତା ତାମାନେ ଇନିସିଆଲି ଷ୍ଟାର୍ଟ କରିଥିଲେ ବିଜନେସ୍, ଆଉ ଆଜକା ଏତ୍କି ବଡ଼ ମୁକାମରେ ଗୁଟେ ଅଛନ୍, ତ ବହୁତ ବଡ଼ ପ୍ରୋଗ୍ରାମ୍ ମାନେ ବି କରୁଛନ୍। ତ ବହୁତ ଭଲ୍ ଲାଗଲା, ଦାଦା ଆମକେ ବହୁତ କିଛି ଶିଖବାକେ ମିଲଲା। ତ ବହୁତ ତାକର୍ କିମତି ଟାଇମ୍ ଥି କରି ଦାଦା ତାମାନେ ପ୍ରୋଗ୍ରାମରେ ଥି କରି ବି ଆଜ୍ ଆମକେ ଟାଇମ୍ ଦେଇକିନା ଗୁଟେ ତାମାନେ ଆମର୍ ସହ କଥାବାର୍ତ୍ତା ହେଲେ, ତ ବହୁତ ବହୁତ ଧନ୍ୟବାଦ ଦାଦାକେ। ତ ଆଉ ତମେ ଯଦି ଏନ୍ତି ଲାଇଭ୍ ସାଉଣ୍ଡ ପ୍ରୋଗ୍ରାମ୍ ତମର କେନ୍ସି ଇଭେଣ୍ଟ ଯଦି ବୁକିଂ କରା ଚାହୁଁଛ ବୋଲେ ଦାଦାକେ ବୁକିଂ କରିପାରବ। ତ ବହୁତ ବହୁତ ଧନ୍ୟବାଦ, ମିଲମା ଫେର୍ ଆଉ ଗୁଟେ ଭିଡ଼ିଓନେ। ଧନ୍ୟବାଦ। ନମସ୍କାର।